ମୁଁ ମିନତୀ ସାହୁ। ଛୋଟ ଛୋଟ କଥାକୁ ନେଇ ଆମର ଏ ମିନି କଥା। ଆଜି ଆମେ ଘେଁସକୁ ଆସିଛେ, ମାଧବ ସିଂଙ୍କ ବଂଶଧର ରହି ଆସୁଥିବା ତାଙ୍କର ଜମିଦାରଙ୍କର ଘରେ ଅଛେ। ସେଠି ଆମେ ଦେଖା କରିବା କୋଶଳୀ କବି ହଳଧର ନାଗଙ୍କୁ। ଏ ହେଲା ଜମିଦାରଙ୍କ ଘର, ଯୋଉଠି ପ୍ରତିଟି ଇଟା ଇତିହାସକୁ ବର୍ଣ୍ଣନା କରେ। ସେ ଇତିହାସକୁ ଆମେ ଲୋକ ସଙ୍ଗୀତ ମାଧ୍ୟମରେ ଶୁଣିବା, ଯୋଉଟା ହଳଧର ନାଗ ଲୋକଗୀତ ହିସାବରେ ବହୁତ ଥର ଷ୍ଟେଜରେ ଗାଇଛନ୍ତି ଆଉ ବହୁତ ଆଦୃତ ବି ହେଇଛି। ପ୍ରତିଟି କାନ୍ଥ ଯେତେବେଳେ କଥା କହେ, ନିଶ୍ଚିତ ଭାବରେ ସେ ସ୍ମୃତି ସବୁ ଜୀବନ୍ତ ହେଇଯାଏ। ଏମିତି କିଛି ଜୀବନ୍ତ ଜିନିଷକୁ ଚାଲନ୍ତୁ ଆଲୋଚନା କରିବା ହଳଧର ନାଗଙ୍କ ସାଙ୍ଗେ, ପଦ୍ମଶ୍ରୀ ହଳଧର ନାଗ। ଆପଣଙ୍କର ଛୁଆବେଳର ବାବଦରେ ଟିକେ କହୁନ୍ ତ। ମୋର୍ ସାନ୍ ବେଲେ ତ ମୋର୍ ବହୁତ କାଠିକର ପାଠ ଆଏ। ମୁଇଁ ସାନ୍ଟେ ଥିଲି, 10 ବର୍ଷ ହଉଥିଲା, ଆର୍ ମୋର୍ ମା ବାପା ମରିଗଲେ। ମୁଇଁ 3 କ୍ଲାସ୍ ପଢ଼ୁଥିଲି। ଆର୍ ସେତେବେଲୁ ମୁଇଁ ହେନ ପାଠ୍ ସେନ୍ତା ସରକାରୀ ଅନୁଦାନ ନେଇଥିଲି, ଜଳସେଚନ ସୁବିଧା କିଛି ନି ଥାଇ। ସେ ସମିଆକେ ହେନ୍ତା ଅନାଥା ହେଇକିରି ବୁଲୁଥିଲି ଗୁଟେ ହୋଟେଲ୍ ନ, ହେଇଠାନେ, ହେ ଯେନ୍ ଗାଡ଼ି ଦେଖୁଛନ୍, ହେନ ହୋଟେଲ୍ଟେ ଥିଲା, ମଙ୍ଗଳବାର ହୋଟେଲ୍, ସେନ କପ୍ ପ୍ଲେଟ୍ ଧୋଉଥିଲି। ଆର୍ ତାପରେ ସରପଞ୍ଚ ନେଇକିରି ମତେ ହାଇସ୍କୁଲ୍ ହଷ୍ଟେଲ୍ରେ ରଖିଦେଇଥିଲେ। ସେନୁ 16 ବରଷ ତକ୍ ରନ୍ଧନିଆ ହିସାବେ ରାନ୍ଧୁଥିଲି, ରନ୍ଧା ବଢ଼ା କରୁଥିଲି ତାକର୍। 16 ବରଷ ପରେ ଛାଡ଼ିକରି ତେରୁ ହାଇସ୍କୁଲ୍ ମାନେ ସବୁଆଡ଼େ ହେଇ ବସଲା। ବେଲେ ହାଇସ୍କୁଲ୍ ଆନି ଚଲଲାନ ହଷ୍ଟେଲ୍, ସବେ ପିଲାମାନେ ଯେ ଯେନ୍ତା ଚାଲିକରି ପଢ଼ି ସାଇକେଲ୍ ଥି ଗଲେ, ସବୁଆଡ଼େ ଗାଁ ଗାଁ ମାନକୁ ହାଇସ୍କୁଲ୍ ହେଇଗଲା କିନି। ଆର୍ ନି ହାଇସ୍କୁଲ୍ ନି ଚଲଲା କି, ଏଟା ଗୁଟେ ବ୍ୟାଙ୍କ ମ୍ୟାନେଜର୍ ନୂଆ ହେଇକରି ବଲାଙ୍ଗୀର ଆଞ୍ଚଲିକ ଗ୍ରାମ୍ୟ ବ୍ୟାଙ୍କ ଖୋଲିଲା ଯେ, ସେ ମ୍ୟାନେଜର୍ ମତେ 1000 ଟଙ୍କା ଦେଇଥିଲେ। ସେଥିରେ 400 ଟଙ୍କାରେ କେବିନ୍ ଗୁଟେ କରିଥିଲି, ଆର୍ 600 ଟଙ୍କାରେ ପୁଞ୍ଜି କରିକରି ଗୁଟେ ଦୁକାନ କରିଥିଲି। ହେ ଦୁକାନନୁ ମୋର୍ ଲେଖା ଲେଖି ଆରମ୍ଭ ହେଲା। ମାନେ ଦୁକାନ କଲା ଉତରୁ ଆପଣ ଭାବିଛନ୍ ଲେଖବାର୍ ଲାଗି କି ତାର ଆଗରୁ ଆପଣଙ୍କ ମନ ଭିତରେ କିଛି ଆସୁଥିଲା ଲେଖବାର୍? ଆଗରୁ ଲୋକଗୀତ ଗାଏବାରଟା ମୋର୍ ଜନ୍ମଗତ ଲକ୍ଷଣ ଏ। ଲୋକଗୀତ ମାନେ ଗାଉଥିଲି, ଲେଖୁଥିଲି, ମାନେ କୃଷ୍ଣଗୁରୁ ଭଜନ, ଡଁଡ଼, ସଞ୍ଚାର, ସମ୍ପ୍ରଦାୟ, ଏସବୁ ସବୁ କଳା ପଶିଛେଁ, ନାଟ୍କେ ବି ପଶିଛେଁ, ଆଉ ଓଡ଼ିଶୀ, ହେ କଥକରେ ବି ପଶିଛେଁ। ଆଚ୍ଛା। ସବୁ କଳାକେ ଜାନିଛେଁ ମୁଇଁ। ମାନେ ବହୁତ, ମାନେ ଇଜିଲି ଆପଣ ସବୁକେ କରିପାରିଛନ୍। ହଁ, ହଁ। ଇଟା କାଣା କହେବେ, ଆପଣଙ୍କ ନିଜର ଚେଷ୍ଟା କି ଭଗବାନଙ୍କର ଦାନ? ଭଗବାନଙ୍କର ଦାନ ହେଟା ତ କହି ନାଇଁ ହୁଏ। ମୁଇଁ ତ କେଭେ ଭଗବାନକେ ଦେବୀ ଦେବା ପୂଜା କରି କେଭେ ନାଇଁ କରି, କି କେଭେ ତାଙ୍କୁ ନାଇଁ ମାନି। କିନ୍ତୁ ଅଟୋମେଟିକ୍ ମୋର୍ ଗୁଟେ ହେନ୍ତା ଅଛେ ଯେ ଜନ୍ମଗତ ଲକ୍ଷଣ, ମୁଇଁ ଯାହା ଲେଖ୍ସି ସବୁ ମନେ ରହିଯାଏସି। ଜୟ ସଲା 18 ସର୍ଗର କାବ୍ୟ ବି ଲେଖିକରି, ମୁଇଁ ସେଟା ଯେତେବେଲେ ଯେନ୍ଟା ଦରକାର ପଡ଼୍ସି କହିପାରସି ସେଟା। ଇନୁ ଆମେ ଯେନ୍ ଜାଗାରେ ବସିଛୁ, ଇଟା ଘେଁସ ଜମିଦାରଙ୍କର ଘର ଏ। ହଁ। ଇଥି ଆପଣଙ୍କର ଗୋଟେ ବହୁତ ବଢ଼ିଆ, ମାନେ ଆପଣ ଗାଇସନ୍ ରସରକେଲିରେ। ହଁ। ଇଟାକେ ଆପଣ ଟିକେ ପଦେ ଶୁଣାବେ ସେ ବାବଦରେ? ସେମାନେ ବହୁତ ସାକ୍ରିଫାଇସ୍ କରିଛନ୍। ଦେଖୁନ୍, ଘେଁସ ଜମିଦାର ବିରଳ ପ୍ରତିଭା, ସାରା ଭାରତର ବିରଳ ପ୍ରତିଭା। ଭାରତରେ କାହିଁ ଜାନବା ନାଇଁ କରି ଗୁଟେ ପରିବାର ଝାସ ଦେବାରଟା, ଲଢ଼େଇରେ ଝାସ ଦେଇଛନ୍। ଚାରିଟା ପୁଅ, ବାପ, ଆରୁ ତାକର୍ ଜୁଆଇଁ ଆର୍ ଜୁଆଇଁର୍ ବୁଆ। ଦେଖୁନ୍, ଏଇ ଲଢ଼େଇରେ ଝାସ୍ ଦେଇଛନ୍ ଯେ ଆମର୍ ଦେଶ୍ ଭୁଇଁକେ ଆମେ କାହାକେ ନାଇଁ ଦଉଁ। ଆମର୍ ମାଏଟ୍, ଆମର୍ ଦେଶ୍, ଆମର୍ ଭୁଇଁ, ଆମର୍ ଜମି, ଆମର୍ ବାଡ଼ି, ଆମର୍ ଘର୍ ଦୁଆର୍, ଆମେ କାହାକେ ମାନମୁ ବୋଲିକେ ସେମାନଙ୍କୁ ନାଇଁ ମାନି, ଯେତେବେଲେକେ ଇମାନଙ୍କୁ ମରା ଯାଇଛେ। ଏନ୍ ଲଢ଼େଇ କରିଛନ୍, ବହୁତ ଇଂରେଜମାନଙ୍କୁ ମାରିଛନ୍। ଏତେ ସ୍ୱାଭିମାନୀ, କିନ୍ତୁ ତାଙ୍କର ବାବଦରେ ଆମେ କିଛି ବି ନାଇଁ ଜାନି। ହଁ, ନାଇଁ, ସେମାନେ ନାଇଁ ଲେଖି ଯେ ଆମେ ଗୁଟେ ଇତିହାସ ହେମୁ ବୋଲିକରି ନାଇଁ ଜାନି ସେମାନେ। ଆପଣ କେନ୍ତା କରି ଜାନଲେ ଏଇ ଜିନିଷଟା? ଆମେ ଯାହା ଘଟି ଯାଉଥିଲା, ସେଟା ବିଞ୍ଝାଲ ମାନେ ଲୋକଗୀତରେ ଗୀତ ବନେଇକରି ଗାଉଥିଲେ। ସେ ଲୋକଗୀତ ମାନଙ୍କୁ ସଂକଲି କରି ଆମେ ଲେଖିଛୁଁ ଇତିହାସ। ଆପଣ ସେ ଗୀତ ପଦେ ଶୁଣାମେ। ସରକେଲି ବୋ କୁକୁରା ଡକୁ ବାଜିଲାରେ, ବରିହା ଘର ଢେଙ୍କି। ସାଲ ବନ୍ଧା ଘୁଡ଼ାରେ ଦୁଆରେ ହେଲା ଟେକି। ଫୁଲ ଝେରାଏ ଯେ ଅଛେ ଶିଶଲ ପାହାର। ଶିଶଲ ପାହାର ପରବତେ ଅଛେ ଘୁଡ଼ା ଧାର। ସମ୍ବଲପୁରର ଧୁବାଟୁ ଠେଁ ବାଜିଗଲା ବଜା। ଡାକରା ନାଗରା ଦେଲା ଧନ ମୋହର ସମ୍ବଲପୁରିଆ ରଜାର ରସିକ ଶେଖର। ଭାତ ଡବକା ଡବକି ଗଲା ଧନ ମୋହର ଘେଁସର ଜମିଦାର ରସିକ ଶେଖର। ରସରକେଲି ବୋ ଉଜଲ ସିଂ ଆର୍ କୁଞ୍ଜଲ ସିଂ ଦୁହେ ବାନ୍ଧଲେ ଜୁଲି। ବେନ୍ଦ୍ରା ମାନକେ ମାରି ଦେଲେ ଆଁଖ୍ ଚହଟା ଗୁଲି। ବେନ୍ଦ୍ରା ବୋଇଲେ ଇଂରେଜ ମାନକୁ କହୁଥିଲେ, କେନ୍ତା ଦିଶୁଥିଲେ କି? ରସରକେଲି ବୋ ଉଜଲ ସିଂ ଆର୍ କୁଞ୍ଜଲ ସିଂ ଦୁହେ ବାନ୍ଧଲେ ଜୁଲି। ବେନ୍ଦ୍ରା ମାନକେ ମାରି ଦେଲେ ଆଁଖ୍ ଚହଟା ଗୁଲି। କୁସେର ବାରିର୍ ଖୁଚି, କୁଞ୍ଜଲ ସିଂହର ଲଢ଼େଇ ଦେଖି ସାହେବ ଗଲା ଘୁଚି। ବେନ୍ଦ୍ରା ଡେରା ବାନ୍ଧିଥିଲେ ଅନ୍ଧାରୀ ବୁରେଇ। ଅନ୍ଧାରୀ ବୁରେଇ ଯେନ୍ ବଜାର ବସୁଥିଲା, ହେନୁ ଆମ୍ ଗଛ୍ ଥିଲା, ଅନ୍ଧାର ପଡୁଥିଲା, ଏଟା ଅନ୍ଧାରୀ ବୁରେଇ କହୁସନ୍। ବେନ୍ଦ୍ରା ଡେରା ବାନ୍ଧିଥିଲେ ଅନ୍ଧାରୀ ବୁରେଇ, ରିସେ ଆଇଲେ ବେନ୍ଦ୍ରା ମାନେ ଘେଁସ୍ ଦେଲେ ପୁଡ଼େଇ। ଘେଁସ୍ ଗାଁଟା ଇଟା ନିଥି, ଘେଁସ୍ ଗାଁଟା ଯେନ୍ ପନ୍ଥ ଦେଖୁଛନ୍, ହେଟା ଘେଁସ୍ ଥିଲା। ଆଚ୍ଛା। ବସ୍ତି ଥିଲା। ବସ୍ତି। ହେନକେ ପୁଡ଼େଇ ନେଲେ ବୋଲିକରି ଜମିଦାର ଆର୍ ପୁଡ଼ା ଜାଗାନ ବସ୍ତି ନାଇଁ କର ବୋଲି ଇଆଡ଼କେ ଘୁଚେଇ ଆନଲେ, ହେଟାକେ ବନ୍ଦ କରିଦେଲେ। ବେନ୍ଦ୍ରା ଡେରା ବାନ୍ଧିଥିଲେ ଅନ୍ଧାରୀ ବୁରେଇ, ରିସା ଆଇଲେ ବେନ୍ଦ୍ରା ମାନେ ଘେଁସ୍ ଦେଲେ ପୁଡ଼େଇ। ପରଜା ରହେଲେ ଗାଁ ଗଅଁଲି, ବରିହା ରହେଲେ ଝାରେଁ। ଆଠେ ରକତ୍ ବୁହି ଗଲା ଧନ ମୋହର କୁଞ୍ଜେଲ ସିଂହର ମାରେ ରସିକ ଶେଖର। ଭାଟେନ୍ ଡୁଙ୍ଗରି ଠାନୁ ଲେଖା ପଥର ତ ପଡ଼ିଲେ ମୁର୍ଦାର ରସିକ ଶେଖର। ରସରକେଲି ବୋ 22 ପାଞ୍ଚ ପାଲିରେ ଭେଇ ଦାମ ଗନ୍ତିଆ ବଡ଼। ନରସିଂହନାଥେ କିରିୟା କଲା ତାର୍ ପୁଅକେ ମାଏଲା ପୁଢ଼। ଇନ ପୋଡ଼ ବଲି ଦଉଥିଲେ। ଓହୋ। ସେ ଅସତ୍ କଥା କହିକେ ନରସିଂହନାଥେ କିରିୟା କଲା ଯେ ତାର୍ ପୁଅକେ ପୋଡ଼ ମାରିଦେଲା ଯେ ଇଟା ଦେବତା ମାରିଦେଲା। ମାରିଦେଲା। ସେଟା ଏନ୍ତା ବିଶ୍ୱାସ ଥିଲା ତ। ବିଶ୍ୱାସ ଯେନ୍ତା ଥିଲା। ନରସିଂହନାଥେ କିରିୟା କଲା ତାର୍ ପୁଅକେ ମାଏଲା ପୁଢ଼। ସାଇଦୁଲି ଲୁକିଥିଲା ଯେ ଐରୀ ସିଂହ ମଲା। ନାଇଁ ହଟଲା ହଟେ ସିଂହ ଦୀପାନ୍ତରକେ ଗଲା, ନାଇଁ ହଟଲା ହଟେ ସିଂହ ଦୀପାନ୍ତରକେ ଗଲା। କଲିଆ ଘୋଡ଼ାର କାନ ମାଧୋ ସିଂହର ପାଞ୍ଚଟା ଖୁଟି ଧନ ମୋହର ବଞ୍ଚିଲା ନାରେନ ରସିକ ରତନ। ମେଛାଟି ଜୀବନ ଦେଲା ମୁଡ଼କଟା ସେ ଘେଁସର ଜୁଆନ ରସିକ ରତନ। ଏଟା ରସର ଅନେକ ଗୀତ ମାନଙ୍କୁ ଗାଉଥିଲେ। ଆମ୍ ଖାଏଲି, ଜାମ୍ ଖାଏଲି, ପକେଇଦେନି ଟାକ ହୋ, ବନ୍ ତଲର କାଗଜ ପତର ସୁନ୍ଦର ବରିହାକେ ଡାକ। ସୁନ୍ଦର ବରିହା ବଏଲା କି ହୋ ପଟନା କେତେ ଧୁର୍। ଆପେ ରଜା ବିଜେ କଲେ ବୌଦ୍ଧ ନାଗପୁର। ବୌଦ୍ଧ ନାଗପୁରେ କି ହୋ ସଡ଼କ ଦନ୍ତାଲେ, ଆଘ ଦେଲେ ଗୁର ଗଞ୍ଜେଇ, ପଛେ ଦେଲେ ଚୁରା। ସିଂଢା ଘାଟି ମାରି ଦେଇଛେ, ଯାଏ ଫୁଲ କରା ପାଏନ୍ ମକୁଟ ବନ୍ଧା ଘୁଡ଼ା ହୋ। ନାଚୁଥିଲେ। ବିଞ୍ଝାଲ ମାନେ ନାନାଦି କିସମେ ଗୀତ ଗାଉଥିଲେ। ସେଟା ଯାହା ଇତିହାସ ଘଟି ଯାଉଥିଲା ଜମିଦାରର, ତାହାକେ ଇତିହାସ ବନେଇକରି ଗାଉଥିଲେ ସେଟା ଗୀତ। ଆପଣ ଇହାଦେ କହୁନ୍, ପଦ୍ମଶ୍ରୀ ଯେନ୍ ପାଇଲେ, ଆପଣଙ୍କୁ ସେ ଜର୍ଣ୍ଣିଟା କେନ୍ତା ଲାଗଲା? ନାଇଁ, ପଦ୍ମଶ୍ରୀ ପାଇବାରଟା ତ ମୋର ଆଶା ନାଇଁ ଥି କେଭେ ପଦ୍ମଶ୍ରୀ ପାଇମି। କାଇଁ ବୋଇଲେ ମାନେ ଅବହେଳିତ ଗୁଟେ ଭାଷା, ସମ୍ବଲପୁରୀ ଭାଷା। ଇଟା ସରକାର ଯେଟାକେ ସ୍ୱୀକୃତି ନାଇଁ ଦେବାର୍ ତେଲ୍, ସେ ଭାଷାର ଗୁଟେ କବିକେ ପଦ୍ମଶ୍ରୀ ଭାରତ ସରକାର ଦେବେ, ଇଟା ଆଶା ନାଇଁ ଥାଇ। ସେମାନେ ଯେତେବେଲେ ଦେଲେ, ଭାରତ ସରକାର ଚଏସ୍ କଲେ ଆରୁ ମତେ ପଦ୍ମଶ୍ରୀ ସମ୍ମାନ ଦେଲେ, ନିଶ୍ଚୟ ଖୁସି ଲାଗ୍ବା। ତାର୍ ପରେ କାଣା ହଉଛେ, ଆମର୍ ଭାଷା, ସାହିତ୍ୟ, କଳା, ସଂସ୍କୃତି, ପରମ୍ପରା ସରକାରଙ୍କର ଅବହେଳା ଏ। ତାର୍ ଲାଗି ଆଉ କାଣା କଲେ ହେବା? ମାନେ ଆପଣଙ୍କର ଚେଷ୍ଟା କାଣା ଅଛେ? ଗଭର୍ନମେଣ୍ଟର ଚେଷ୍ଟା କାଣା ରହିବାର କଥା? ଆମର୍ ସମ୍ବଲପୁରୀ କୋଶଲି ଭାଷାଟା ବହୁତ ପ୍ରାଚୀନ ଏ। ଓଡ଼ିଆ ଭାଷା ହେବାର୍ ଆଗରୁ, ଓଡ଼ିଆ ଭାଷା ଆପଣ ବି ଜାନିଛନ୍ ଯେ ରାଧାନାଥ, ମଧୁସୂଦନ, ଗଙ୍ଗାଧର, ପଣ୍ଡିତ ଗୋପବନ୍ଧୁ ଦାସ, ଇମାନେ ପାଞ୍ଚଟା କବି ମିଶିକରି ଇମାନେ ଭାଷାକେ ସ୍ୱୀକୃତି କରିଛନ୍, ସରକାରୀ କରିଛନ୍। ତାର୍ ନିର୍ଦ୍ଦିଷ୍ଟ ସଂଜ୍ଞା ଅଛି। କିନ୍ତୁ କୋଶଲି ଭାଷାଟା ବହୁତ ପ୍ରାଚୀନ। ସେ ଭାଷା ଆମର୍ କୋଶଲଟା ଉତ୍କଳ, କଳିଙ୍ଗ, କୋଶଲ ମିଶିକରି ତିନିଟା ରାଜ୍ୟ ମିଶିକରି ଓଡ଼ିଶା ରାଜ୍ୟ ଗଠନ ହେଲା। ଉତ୍କଳ ଆର୍ କଳିଙ୍ଗ ଗୁଟା ଗୁଟା ରହେଲା, କିନ୍ତୁ କୋଶଲକେ ଦୁଇ ଖଣ୍ଡ କରିଦେଲେ। ଫାଲେ ହେଇଗଲା ଛତିଶଗଡ଼, ମଧ୍ୟପ୍ରଦେଶକେ ଦେଇଦେଲେ, ଆର୍ ଫାଲେ ଓଡ଼ିଶା ଥି ମିଶେଇ ଦେଲେ। ଆମର୍ ଲୋକମାନେ ସ୍ୱୀକାର କରିଛନ୍ ଯେ ଉତ୍କଳ କଳିଙ୍ଗର ନାଁରେ ସବୁ ରହେଲା, କିନ୍ତୁ କୋଶଲର ନାଁରେ ଠୁଟି ବାଢ଼ନ୍ଟେ ବି ନାଇଁନ। କୋଶଲ ନାଁରେ କିଛି ନାଇଁନ। ତ ଇଥିରେ ଅବହେଳା କରି ଦିଆ ହଉଛେ ଭାଷାକେ। ଇ ଭାଷାର ବହୁତ ମହତ୍ଵ ଅଛେ। ଇ ଭାଷା ପ୍ରାଚୀନ ଭାଷା ଏ। ଆମର୍ ଭାଷାଟା ଯେତ୍କି ଶବ୍ଦ ଅଛେ, ଓଡ଼ିଆରେ ସେ ଶବ୍ଦ ନାଇଁନ। ମତେ କିଏ କହେବା, କାହାର ଜିଭେ ହାଡ଼ ଅଛି ମତେ କହେବା। ସେଟା ତ ଆମେ ଜାନିଛୁ। ବହୁତ ଗୁଟେ ଗୁଟେ ବହୁତ ପିକୁଲିଆର ୱାର୍ଡ ଅଛେ, ଯେନ୍ତା କି ଧରୁନ୍ କିହ୍ନିଆ। କିହ୍ନିଆ କହେଲେ ଆପଣ ବୁଝେଇ ନାଇଁ ପାରନ୍। କିନ୍ତୁ ଆମେ ଜାନିଛୁ ହେଟାକେ କାଣା କହେସନ୍, ମାନେ କେନ୍ ଜିନିଷଟାକେ କହେସନ୍। ଆପଣ ହେତି, ମାନେ ଓଡ଼ିଆରେ କହେବେ ବୋଲେ ବଦରାଗି, ହେ ଟାଇପ୍ର ଗୁଟେ। କିନ୍ତୁ ଏକ୍ଜାକ୍ଟଲି ଆମେ କିହ୍ନିଆ କହେଲେ ଯାହା ବୁଝୁଛୁ, ସେଟାକେ ଓଡ଼ିଆରେ ବି ବୁଝେଇ ନାଇଁ ହୁଏ। ତ ଏନ୍ତା ବହୁତ ଗୁଟେ ୱାର୍ଡ ଅଛେ ଆମର। ଆପଣ ସେଟା ଠିକ୍ କଥା କହୁଛନ୍, ସେଟା ମାନୁଛେ। ତ ସେଟାକେ ଆମେ ଧରି ରଖବାର୍ ଲାଗି ଆମେ ଆଗକେ କାଣା କହେମା? ଇହାଦେ ଯେନ୍ ନୂଆ ପିଢ଼ି ଆସୁଛନ୍, ସେମାନଙ୍କୁ ଆମେ କେନ୍ତା ଇନ୍ସପାୟାର କରିପାରମା? ଆମେ ସରକାରଙ୍କୁ କହୁଛୁଁ, ବର୍ମା, ଓଡ଼ିଶା ଓଡ଼ିଶା ହେଇକି ରହୁ, ବୁଝଲେ କି ନି? କିନ୍ତୁ କୋଶଲ ଭାଷାକେ ସ୍ୱୀକୃତି ଦିଆଯାଉ। ଓଡ଼ିଶା ସରକାର କୋଶଲ ଭାଷାକେ ସ୍ୱୀକୃତି ଦିଆଯାଉ। ମାନ୍ୟବର ମହାମାନ୍ୟ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଅନେକ ଥର ଟିଭିରେ କହିଛନ୍ ଯେ ଯେନ୍ ଅଞ୍ଚଳରେ ଯେନ୍ ଭାଷା ଚଲୁଛେ, ସେ ଭାଷାରେ ପାଠ୍ୟପୁସ୍ତକ ରହୁ। ଇଟା କହିଛନ୍, କିନ୍ତୁ ରାଜ୍ୟ ସରକାର ତାହାକେ ନାଇଁ ଦେବାର ମାନ୍ୟତା। ମାନ୍ୟବର আগର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଦୁଇଥର ରେକମେଣ୍ଡ କରିଛନ୍, ମୁଇଁ ଯାଇଛେଁ ନବୀନ ପଟ୍ଟନାୟକ ଠାନ୍କେ, ରେକମେଣ୍ଡ କରିଦେଇଛନ୍ କେନ୍ଦ୍ର ସରକାରକେ, କିନ୍ତୁ ଇହାଦେର ସରକାର ସେଟାକେ ରେକମେଣ୍ଡ ନାଇଁ କରବା। ଅଷ୍ଟମ ସୂଚୀରେ ମତେ କାଏଁ ଥିଲେ କି ପଦ୍ମଶ୍ରୀ ସମ୍ମାନ ଦେଲେ, ଆରୁ ତାରପରେ ପଦ୍ମଶ୍ରୀ ସମ୍ମାନ ବାହାରେ ବି କେନ୍ଦ୍ର ସାହିତ୍ୟ ଏକାଡେମୀ ବି ଦେଇ ସାରିନ। ଆଠଟା ଭାଷାକେ ସ୍ୱୀକୃତି ଦେବାର ଥିଲା, 2 ନମ୍ବରରେ ମୋର ଫଟୋ ଲାଗିଛି। କିନ୍ତୁ ଇହାଦେ ବି ରାଜ୍ୟ ସରକାର ନେଇ ଦେବାର ତାହେଲେ ସେଟା। ଦେଖୁନ୍, ଆପଣ ଫର୍ମାଲ ଏଜୁକେସନ୍, ଆପଣ କେତେ ତକ୍ ପାଠ ପଢ଼ିଛନ୍? ଅଢ଼େଇ କ୍ଲାସ୍, 3 କ୍ଲାସ୍ ବି ପାସ୍ ନି କରି। ଇଟା ଗୁଟେ ସମାଜକେ ଗୁଟେ ବହୁତ ଭଲ୍ ସନ୍ଦେଶ ଯାଉଛେ। ଯଦି ଆମେ ଟ୍ରେଡିସନାଲ୍ ଯେନ୍ ପାଠ ପଢ଼ା ସିଷ୍ଟମ୍ ଅଛେ, ଆମେ ସେଟା ନାଇଁ ପଢ଼ି କରିକି ବି ଆମେ ବହୁତ କିଛି ଆଗକେ ଯାଇପାରମା। ଦେଖୁନ୍, ମାତୃଭାଷା, ଆମର କବି ଲେଖିଛନ୍, ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯେବେ ଜ୍ଞାନୀ ଗଣରେ ଗଣିବା ଅଜ୍ଞାନୀ ରହିବେ କାହିଁ। ମାତୃଭାଷାଟା ହଉଛେ ଆମର ମା ଠାନୁ ଯେନ୍ ଭାଷା ଉଦ୍ଧୃତ ଏ, ସେଟା ହଉଛେ ମାତୃଭାଷା। ଆମେ ମା'କୁ ମା ପାଏନ୍ କଢ଼ି ଦେ ତ ବଲସୁଁ। ଆମେ ନାଇଁ କହୁଁ, ଆଲୋ ବୋଉ ପାଣି ଢାଲେ ଦେଲୁ ବୋଲି ତ ଆମେ ନାଇଁ କହୁଁ। କେନ୍ତେ କହେମା ଓଡ଼ିଆଟା ଆମର ମାତୃଭାଷା ଏ ବୋଲିକରି? ହେଟା ଲିଖିତ ଭାଷା ଏ ସିନେ, ମାତୃଭାଷା ତ ନୁହେଁ ସିନେ। ମା ଠାନୁ ଯେନ୍ ଭାଷା ଉତରି ଯାଇଛେ, ସେଟା ଆମର ମାତୃଭାଷା ଏ। ତ ଆମର୍ ମାତୃଭାଷାରେ ପହେଲା ପାଠ୍ୟପୁସ୍ତକ ରହୁ, ଆମକୁ ସବୁ ଭାଷା ଶିଖବାର୍ ଅଛେ, ଓଡ଼ିଆ ଭାଷା ଶିଖବାର୍ ଅଛେ, ଇଂଲିଶ ଭାଷା ଶିଖବାର୍ ଅଛେ, ହିନ୍ଦୀ ଭାଷା ଶିଖବାର୍ ଅଛେ, ଆଉ ଯେତ୍କି ଭାଷାମାନେ ଅଛେ ଶିଖିଲେ ସେତ୍କି ଉନ୍ନତ ଏ। ନିଶ୍ଚୟ। କିନ୍ତୁ ମାତୃଭାଷାଠୁ ଆଗେ ନି, ମା'ଟା ବଡ଼ ଏ ନି। ନିଶ୍ଚୟ। ଆମେ ମା'କେ ପହେଲା ଜାନିଛୁଁ ନି। ମା ଜନମ୍ କରିଛେ, ମା ଗୁରସ୍ ପେଇଛେ, ମା ପନ୍ତରା କାଚିଛେ, ମା ସଁକଲି ବୁଟଲିଛେ, ମା'ଟା ସତ୍ ଏ। ତେ ଆମେ ମା'କେ, ମା, ମାଏଟ୍ ଆର୍ ମାତୃଭାଷା ତିନିଟା ଗୁଟେ ଜିନିଷ୍ ଏ। ମା, ମାଏଟ୍ ଆଉ ମାତୃଭାଷା। ମାତୃଭାଷା। ଇଟା ଗୁଟେ ଜିନିଷ୍ ଏ। ଆମେ ମା ଠାନୁ ଯେନ୍ଟା ପାଇଛୁଁ ଆର୍ ଘିନୁଆ ପାଏବେ କେଁ କହ? ନାଇଁ, ନାଇଁ, ନାଇଁ ପାଉଁ। କେନ୍ କେନ୍ ଘିନୁଆ ପାଏବ? ଯଦି ମିଲବା, ନକଲିଟା ସେନେ ମିଲବା। ଆର୍ ମା ଠାନୁ ଯେନ୍ଟା ପାଇଛୁଁ ଆର୍ ଘିନୁଆ ନାଇଁ ପାଉଁ। ନାଇଁ ପାଉଁ। ସେନ୍ତା ଇ ମାଟିର୍ ଗୁଟେ ମମତା ଅଛେ, ଆର୍ ଭାଷାର୍ ଗୁଟେ ଲାଳିତ୍ୟ ଅଛେ। ଆପଣଙ୍କର ସବୁ କବିତାରେ ମାଏଟ୍, ପାଏନ୍, ପବନ, ଜଙ୍ଗଲ, ଇ ବାବଦରେ ବହୁତ ଲେଖିଛନ୍ ଆପଣ, ସବୁଥିରେ ଅଛେ। ତ ଇଟା ଆପଣଙ୍କୁ କେନ୍ତା ପ୍ରେରଣାଟେ ଦେଲା କି ମୁଇଁ ଇ ବାବଦରେ ଲେଖ୍ସି? କେନ୍ତା ପ୍ରେରଣାଟେ, ମୋର ଅନୁଭୂତି ଅଛେ ସବୁ। ଛୁଆ ଦିନୁ ମୁଇଁ ବୁଲିଛେଁ, ଜାନିଛେଁ। ଆଉ ଇଟା ଯେନ୍ ମାନକୁ କି ଲୋକ୍ ସମାଜ ଯାହାକୁ ନୀଚ ବୋଲିକରି କହେସି, ତାକର୍ ଠାନେ ହିଁ ଭାଷା ଅଛେ। ଆମର୍ ଯେନ୍ତା ବିଶ୍ୱ ଦେଖ ମଧୁମୟ, ଆମର୍ ଲେଖିଛନ୍, ଗଙ୍ଗାଧର ଲେଖିଛନ୍ ବିଶ୍ୱ ଦେଖ ମଧୁମୟ। ମତେ ଲାଗ୍ସି ଆମର୍ ଇ ଚାରିଆଡ଼େ ଏତ୍କି ସୁନ୍ଦର ଜାଗା ଅଛେ, ବୋଧେ ସେଟା ତାଙ୍କୁ ଇନ୍ସପାୟାର କରିଛେ ଲେଖବାର୍ ଲାଗି। ଏତ୍କି ସୁନ୍ଦର ମୋର୍ ଇ ପଶ୍ଚିମ ଓଡ଼ିଶା ମାଟିରେ ଯୁଡ଼େ କବି ଯେନ୍ ଜନମ୍ ହେଇଛନ୍, ଭୀମ ଭୋଇ ଆଉ ଗଙ୍ଗାଧର। ମୁଇଁ ଯାଇଥିଲି ଦ୍ରୌପଦୀ ମୁର୍ମୁଙ୍କୁ ୱେଲକମ୍ କରବାର୍ ଲାଗି। ପହେଲା ଯେତେବେଲେ ରାଷ୍ଟ୍ରପତି ହେଇକି ଆଏଲେ ମନ୍ତ୍ରଣାଳୟକେ, ମତେ ଡାକିଥିଲେ କେନ୍ଦ୍ର ସରକାର ୱେଲକମ୍ କରବାର୍ ଲାଗି। ମୁଇଁ ଯାଇଥିଲି ୱେଲକମ୍ କରି। ଶପଥ ଗ୍ରହଣ କଲା ବେଲକେ ଦେଖୁନ୍, ଏଡ଼େ ଯାବର୍ ଭାରତ କେନ୍ ପ୍ରତିଭା ନାଇଁନ, ବଙ୍ଗାଲ ବା କେନ୍ ପ୍ରତିଭା ନାଇଁନ, କିନ୍ତୁ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ମୋର୍ ମାଟି ଗୁଟେ କବିର ପଦେ କବିତା ଆବୃତ୍ତି କଲେ ଯେ ପ୍ରାଣୀଙ୍କ ଆରତ ଦୁଃଖ ଅପରିମିତ, ଦେଖୁଁ ଦେଖୁଁ କେବା ସହୁ, ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ମୁଇଁ ଫୁଲି ଯାଇଥିଲି ସେନ। ବହୁତ ବଢ଼ିଆ ଲାଗିଥିବା ସେ ଏକ୍ସପିରିଏନ୍ସଟା, ବହୁତ ଭଲ ଲାଗିଥିବା। ଫୁଲି ଯାଇଥିଲି। ତାର୍ ପରେ ଗଙ୍ଗାଧର କବି ଯେ ଅଦ୍ୱିତୀୟ କବି ଗଙ୍ଗାଧର। ଗଙ୍ଗାଧର ଲେଖିଛନ୍, ବିଶ୍ୱ ଦେଖ ମଧୁମୟରେ ଜୀବନ, ବିଶ୍ୱ ଦେଖ ମଧୁମୟ। ମଧୁର ଚରଣ କରିବ ହରଣ ତୋ ପାପ ମରଣ ଭୟରେ ଜୀବନ ବିଶ୍ୱ ଦେଖ ମଧୁମୟ। ବିଶ୍ୱ ଜୀବନ ହେ ତୁମକୁ କରୁଣା ସିନ୍ଧୁ, ବୋଲିବାକୁ ମନ ବଳୁ ନାହିଁ ଯେଣୁ ସିନ୍ଧୁ ତବ କୃପା ବିନ୍ଦୁ। ସେ ନାଇଁ କହି ହେ ଆଲ୍ଲା କି ହେ ଯୀଶୁ କି ହେ ଖ୍ରୀଷ୍ଟ କି ହେ ରାମ କି କୃଷ୍ଣ, ଏନ୍ତା ନାଇଁ କହି, କେନ୍ସି ଧର୍ମ ଏନ୍ତା ଶବ୍ଦଟେ ବ୍ୟବହାର କରିଛନ୍ ଯେ ବିଶ୍ୱ ଜୀବନ ହେ ତୁମକୁ କରୁଣା ସିନ୍ଧୁ। ଏନ୍ତା କବି କାହିଁ ନାଇଁନ। ସେମାନେ ଏତେ ଜୁନ୍ହା, ଏତେ ପୁରାତନ ପ୍ରାଚୀନ କବିମାନେ ସେନ୍ତା ଲେଖିଛନ୍, ସବୁ ଭଗବାନଙ୍କୁ ଗୁଟେ ଭାବିଛନ୍, କିନ୍ତୁ ଆଜି ଦିନରେ ଦେଖୁନ୍ ଆଲ୍ଲା, ଭଗବାନ, ରାମ, ଖ୍ରୀଷ୍ଟ କରିକି ଲୋକ୍ ଝଗଡ଼ା କରୁଛନ୍। ଝଗଡ଼ା କରୁଛନ୍, ଇଟା ନାଇଁ ହେବାର କଥା। ଇମାନେ ମାନେ ମାନବ ଧର୍ମ, ଧର୍ମଟା ମାନବ ଧର୍ମ। ମାନବ ଧର୍ମ। ମଣିଷ ହିଁ ମଣିଷ ହେଇକରି ରହୁ, ପଶୁ ପାଲଟି ନାଇଁ ଯାଉ। ନାଇଁ ଯାଉ। ଧର୍ମ ଭିନ୍ ଭିନ୍ ନାଇଁ ହଉ। ମନୁଷ୍ ମନୁଷ୍ ଏ। ବୁଝଲେ? ଆମର ଯେନ୍ତା ପୂଜା ପର୍ବାଣୀ ଅଛେ, ଯେନ୍ତା ଦୁର୍ଗା ପୂଜା ହେଲା, ଏଇଟା ହେଲା, ଇହାଦେ ଦୁର୍ଗା ପୂଜା ଆସୁଛେ ବି, ଆମେ ତାକେ ଆଜିକାଲି ବହୁତ ମଡର୍ନ କରିଦେଲୁନ। ଆମର ଜୁନ୍ହା ସିଷ୍ଟମ ମାନେ ଆଉ କିଛି ନାଇଁ। ନାଇଁ, କାଇଁ ନ। ଆମେ ଗରବା କରୁଛୁ, ଆମେ ବଙ୍ଗାଳୀମାନଙ୍କର ବାଗି ପୂଜା କରୁଛୁ। ଆପଣ ଆମର ପରମ୍ପରାଗତ ଯେନ୍ ପୂଜା ମାନେ ଥିଲା, ତା ବାବଦରେ ଆମର ପରମ୍ପରା ଥିଲା 16 କଳା। 16 କଳା ଭିତରେ ଆମର 16 ପୂଜା ଥିଲା। ପୋଷ୍ ଜିନ୍ତା ଦିନୁ ମାନେ ଦେବୀ ଠାନେ ପୂଜା ଦଉଥିଲେ ଦଶହରା ତକ୍। ପୋଷ୍ ଜିନ୍ତା ଦିନ 16 ପୂଜା, ବଜା ବାଜୁଥିଲା, 16 ଖାଡ଼ି ଭର୍ନି, 16 କୁଠି ଡାଲଖାଇ, 16 ସୁଆଙ୍ଗ ଡୋଁଡ଼, 16 ଛାନ୍ଦ ଡଁଡ଼ା, 16 ଛାନ୍ଦ ଝୁମିର୍, 16 ଛାନ୍ଦ ଗଉରବାଡ଼ି, 16 ବାଦ୍ୟ ଘୁମରା, 16 ସୁର ସୁହୃଦ୍ରା ହରଣ, 16 କୁଞ୍ଜ ହରିହାଟ, 16 ଘର ଛକା, 16 ଛେଲ୍ ଘେରା ବାଗଡ଼ି, 16 ଅନା ଟଙ୍କା, ଆର୍ 16 ବର୍ଷିଆ ଭେଡ଼ିଆ। 16 ବର୍ଷ ହେଲେ ହିଁ ପୁଅ ପ୍ରୀତି କଳାରେ ଦକ୍ଷତା ହେଇପାରୁଥିଲା। ଇଟା ଆମର 16 କଳା ଥିଲା। ସେ 16 କଳାଟା ବିଗିଡ଼ି ଯାଉଛେ। ଆମର୍ ଯେନ୍ ଗଁଡ଼ା ବଜା ଥିଲା, ଢୋଲ୍, ନିଶାନ୍, ତାସା, ମୁହୁରି, ପାଞ୍ଚଟା ବଜା ବାଜୁଥିଲା। ପାଞ୍ଚଟା ବଜା, ପାଞ୍ଚଟା ବଜାରେ ଆମର୍ ଥିଲା ସେଟା ସଂସ୍କୃତି। ସଂସ୍କୃତି କାଣା? ନାଇଁ, ମୁନି ଋଷିମାନଙ୍କର ଅମଲରୁ ଯେନ୍ଟା ସଂସ୍କାର ହେଇକିରି ଆଇଛେ, ସେଟା ସଂସ୍କୃତି କୁହାଯାଉଥିଲା। ପିଢ଼ି ପରେ ପିଢ଼ି ସେଟା ଚାଲୁଥିଲା। ଚାଲୁଥିଲା। ସଂସ୍କୃତି କାଣା ଆପଣଙ୍କୁ ବୁଝଉଛେ? ସଂସ୍କୃତିରେ ହେ ବିକୃତି ହେଇଛେ। 20ଟା ବଜା ଲଗେଇ ଦେଇଛନ୍ ଗଁଡ଼ା ବଜାରେ, ସେ ନିଶାନ୍। ସେଟା ବାଜି ଦେଲା ବେଲକେ ଏକଦମ୍ ଦୁଲଦୁଲ ହେଇଯାଉଛେ ସବୁଆଡ଼େ, ସେ ଶବ୍ଦ ବିକୃତ ହେଇଯାଉଛେ। ବିକୃତ ହେଇଯାଉଛେ। ତାପରେ ପ୍ଲାଷ୍ଟିକ୍ ଛାଏଲାଟା ବଜେଇ ଦଉଛନ୍, କାଇଁ କେସିଓ ବଜେଇ ଦଉଛନ୍, କାଁ କାଣା ବଜେଇ ଦଉଛନ୍। ପାଞ୍ଚଟା ବଜା ଢୋଲ୍, ନିଶାନ୍, ତାସା, ମୁହୁରି ବାଜବା। ଯଦି ସଂସ୍କୃତି ଥିଲା, ସଂସ୍କୃତି ଆପଣଙ୍କୁ କହିଯାଉଛେଁ। ଆପଣ ଜାଣିଛନ୍ ଠିକ୍, ତାନସେନ୍ ବୋଲି ଗୁଟେ ଗାହକ ଥିଲେ, ନବାବ ଦରବାରରେ ଗୀତ ଗାଉଥିଲେ ତାନସେନ୍। ତାନସେନ୍ ଯେତେବେଲେ ମେଘମଲ୍ହାର ସୁର ଉଠଉଥିଲେ, ହେତେବେଲେ ଆକାଶର ପାଏନ୍ ବର୍ଷା ହଉଥିଲା। କାଁ କରି? କାଁ କରି ମେଘମଲ୍ହାରରେ ବର୍ଷା ହେସି ଆର୍ ତ୍ରିଫଟା, ଝମ୍ପା, ଆଠତାଲି, ଚମ୍ପୁ, ଦାଦରାରେ କାହିଁ ବର୍ଷା ନାଇଁ ହୁଏ? ଇଟା ଆମକୁ ଜାନବାର ଅଛି ଯେ ଇ ସଙ୍ଗୀତର, ଇ ଶବ୍ଦର ଏତ୍କି ତାକତ୍ ଥିଲା ଯେ ଇ ଲହଡ଼ିଟା ଉଠିକିରି ଆକାଶର ମେଘକେ ବି ଘିଚି ଆଣୁଥିଲା। ଆଚ୍ଛା, ଗଁଡ଼ା ବଜା ବାଜୁଥିବା, 16 ଖାଡ଼ି ଭରନି ଯେତେବେଲେ ପାଞ୍ଚଟା ବଜା ବାଜୁଥିବା, ସେତେବେଲେ ବରୁଆର ଦେହ ଘୁରଘୁରି ଚଢ଼ିଯିବା, ବଇଲ୍ ଆଏବା। ବରୁଆ ଆଏବାରଟା ସତ୍ ଏ। ଆମର ଗୁଟେ ଆଡ଼ଭୋକେଟ୍ ଲେଖିଛନ୍ ସୋନପୁରର ଗୋରଖନାଥ ସାହୁ, ଇ ବାଦ୍ୟ ଦ୍ୱାରା, 16 ଖାଡ଼ି ଭରନି ଦ୍ୱାରା ବରୁଆର ହାର୍ଟକେ ଟଚ୍ କରସି ସେଟା, ବୁଝିଲେ କି? ସେ ଶବ୍ଦଟା ତାହାକେ ବଇଲ୍ ଆଏସି। ଗଁଡ଼ା ବଜାର ବଦଲା ଡ୍ରମ୍ ବଜା ବଜାଲେ କାଏଁ ବଇଲ୍ ନି ଆସେ? ହେଟା ବି ତ ବଜା ଏ। ହେଥି କାଏଁ ବଇଲ୍ ନି ଆସେ, ଏଥି କାଏଁ ବଇଲ୍ ଆଏସି? ସେଟା ରାଦର କାଣା କରୁଛେ, ଆଜିକାଲି ଯେନ୍ ଡିଜେ ବଜଉଛନ୍, ସେଥିରେ ହାର୍ଟ ଆଟାକ୍ ହେଇଯାଉଛେ। ହେଇଯାଉଛେ। ତାପରେ ଗୁଟେ ନାଗସାପ୍ ଯଦି ଦୁଏଲ୍କେ ସମିଛେ, ହେନ ବେଙ୍ଗୋ, ଟ୍ରେଙ୍ଗୋ, ସିତାର, ଗିଟାର, ବେହେଲା, ବୀଣା, ହାରମାନି ବଜାଲେ ବାହାରବା କେଁ? ନି ବାହାରେ। ନାଗଧୁନି ବଜେଇ ଦେଲେ ତାର୍ ବୁହାନି ରହିପାରେ। ସେ ଫେନ୍ ତୁଲିକରି ବାହାରି ଆଏବା ଦୁଏଲ୍ ଭିତରୁ। ଭଲେ ପଛେ ମରିଯିବା, ମରମି ବୋଲି ସେ ନି ଥାଏ, ଭୁଲ୍ ହେଇକରି ବାହାରି ଆଏବା। ଏଣୁ ଆମେ ଜାନ୍ମା ଯେ ଗୁଟେ ଶବ୍ଦଟେ ଗୁଟେ କାଳ ସର୍ପକେ ଆକୃଷ୍ଟ କରି ଘିଚି ଆଣୁଛେ ଦୁଏଲ୍ ଭିତରୁ। ଏତେ ପାୱାର ଅଛି ତାର। ତାର୍ ଶବ୍ଦକେ ଯଦି ସଂସ୍କୃତିକେ ଆମେ ବିକୃତି କରିଦେମା ବଏଲେ ହେନ ଆର୍ କାଁ କାଁ ପିପି ବଜାଲେ ବାହାରବା କେଁ ହେ ନାଗସାପ୍? ସଂସ୍କୃତିଟା ବିକୃତି କରିଲେ ଆମର୍ ନୁକସାନ୍ ହେଇଯାଏସି ସବୁ। ଆର୍ ଛିର୍ଗୁଛା ନି ପାଉଁ। ଯେନ୍ତା ଆପଣ କହୁଥିଲେ କି ଆମର ଯେନ୍ ଦୁର୍ଗା ପୂଜା ଚାଲିଛେ, ଯେନ୍ଟା ଆମର ସିଷ୍ଟମ୍ ଇହାଦେ ଚାଲିଛେ, ସେଟା ଆମର ନୁହେଁ। ଆମର ଦଶହରା ଏ, ଦୁର୍ଗା ପୂଜା ନୁହେଁ। ଦଶହରାଟା ଆମର ଏ, ଇନ ଦଶହରା ହଉଥିଲା, ଖଣ୍ଡା ଧୁଆ ଚାଲୁଥିଲା, ଚାନ୍ଦ ଟିପା ଚାଲୁଥିଲା, ଆଉ ଦେବାଦେବୀ ମାନଙ୍କର ପୂଜା ଚାଲୁଥିଲା, ଷୁଲ୍ହ ପୂଜା ଦିଆ ହଉଥିଲା। କିନ୍ତୁ ଦୁର୍ଗା ପୂଜାଟା ବଙ୍ଗାଳୀ ସଂସ୍କୃତି ଏ। 10ଟା ହାତ ବନେଇକରି ଦୁର୍ଗାଙ୍କୁ ମାଟିର୍ ମୂର୍ତ୍ତି ବନେଇକରି ପୂଜା ଦେବାରଟା ବଙ୍ଗାଳୀ ସଂସ୍କୃତି। ପାଲା, କୀର୍ତ୍ତନ, ଉଦଣ୍ଡ କୀର୍ତ୍ତନ ଆମର ସଂସ୍କୃତିରେ ସେ ଆମର ଗୌଡ଼ିଆ ଏ। ଉଦଣ୍ଡ କୀର୍ତ୍ତନ ବଙ୍ଗାଳୀ ଏ, ଚୈତନ୍ୟ ଠାକୁରଙ୍କର ତିଆରି କଲାଟା ସେଟା। ଆମର ସଂସ୍କୃତି, ଆମର ସଂସ୍କୃତି ପଛ ପଡ଼ିଗଲାନ, ସେଟା ମେଟି ବସଲାନ ଧୀରେ ଧୀରେ। ନାଇଁ ଜାନବାର୍ ଆମର ସଂସ୍କୃତିକେ, ଏଟା ବିକୃତି କରିଛେ, ମଡେଲିଂ କରୁଛନ୍ ସବୁ, ମଡେଲିଂରେ ଚାଲିଛେ ସବୁ। ଆମେ କାଣା କଲେ ସେଟାକେ ଉଦ୍ଧାର କରିପାରମା? ଆମେ ଫେର୍ ଆଉ ଥରେ ସେନ୍ତା ଆମର ଯାହା ଯାହା ଅଛି ଆମର ସଂସ୍କୃତି ଭିତରେ। ମତେ ମାନ୍ୟବର ବିଜେଡି ସରକାର ନବୀନ ପଟ୍ଟନାୟକ ପଦ୍ମଶ୍ରୀ ପାଇଲା ଉତ୍ତାରେ ମତେ ଟଙ୍କା ଦେବାର୍ ଲାଗି ଚାହିଁଥିଲେ। ସେ ଟୁକେଲ୍ ମାନେ ଯେନ୍ତା ନରଦୁଛନ୍, ଦୂତୀ ଚାନ୍ଦ କାଁ କାଣା ମାନେ ହେନ୍ତା ଯେନ୍ କୋଟି କୋଟି ଟଙ୍କା ଦଉଛନ୍, ହେ ହିସାବେ ମତେ ଡାକିଥିଲେ ନବୀନ ନିବାସକେ। ମୁଇଁ ଯାଇଥିଲି। ହଳଧର ନାଗ, ତମକୁ କାଣା ଦରକାର? ମୁଇଁ କହେଲି, ଆଜ୍ଞା, ଟଙ୍କା ପଇସା ମୁଇଁ ନାଇଁ ନିଏ। ମତେ ଯଦି ଦେବେ, ଗୁଟେ ଗବେଷଣା କେନ୍ଦ୍ର ଦଉନ୍। ସେ ଗବେଷଣା କେନ୍ଦ୍ରଟେ ବନେଇ ଦେଇଛନ୍ 3.5 ଏକର ଜାଗାରେ। କେନ୍ ଜାଗାରେ? ସେ ଜୋରଖଣି ବନେଇଛନ୍। ଆଚ୍ଛା। ଜୋରଖଣି ବନେଇ ଦେଇଛନ୍, ଘରଟା ବନେଇ ଦେଇଛନ୍, ତାର୍ ବାଉଣ୍ଡ୍ରି ନାଇନ କି ଗେଟ୍ ନାଇନ। ଆର୍ ସେ ବିଜେଡି ସରକାର ହାରିଗଲା, ହାରିଗଲା କି ସେଟା ହେନ୍ତା ପଡ଼ିଛି ସେ ଭିତରେ। ଇ ସରକାରକେ ବି ତ କହି ତାଲାକେ ଭାଙ୍ଗିଦେଲେ। ସେନ ବିୟର ବାର ଅଛି, ସେନ ମତୁଆଲ ମାନେ ଆସିକିରି ଭାଙ୍ଗି ନେଲେନ ସେ ତାଲାକେ। ଫେର୍ ଗୁଟେ ତାଲା ଦେଇକି ଦେଲି ସେନ, ଆର୍ ସେ ଗୁଞ୍ଜର ଗୁଞ୍ଜରା ଲେପେଇ ଦେଇଛନ୍। କାଁ କରବେ? ଆର୍ ବିଜେଡି ସରକାର, ବିଜେପି ସରକାରକୁ କହିଲିନ, ଏବେ ଏମଏଲଏ ମାନଙ୍କୁ, ବରଗଡ଼ ଏମଏଲଏକେ ବି କହିଲି, ଆମର ଇରାଶିଷ ଆଚାର୍ଯ୍ୟକେ, ଆମର ଭଟଲି ବିଧାୟକ ବି କହିଛେଁ। କାଣା କାଣା କରୁଛନ୍ ବିଜେପି ସରକାର ଯେ କିଏ ଜାନେ। ସେଟା କିଛି ତାକର୍ ଦୃଷ୍ଟି ନାଇଁ ପଡ଼ବାର୍। ସେଟା ହଉଛେ ଗବେଷଣା କେନ୍ଦ୍ର, ଗବେଷଣା ଚାଲବା। ଆମର୍ ସଂସ୍କୃତିଟା ଆମର୍ ନିକେ ଫିରି ଆଇବା ଫେର୍। ଆପଣଙ୍କର କବିତା ବାବଦରେ ଗବେଷଣା ଇନୁ ଚାଲିଛେ ୟୁନିଭର୍ସିଟିରେ? ହଁ, ଚାଲିଛେ। ପିଏଚଡି କରୁଛନ୍ ବି ପିଲା, 13ଟା ପିଲା ପିଏଚଡି କରୁଛନ୍, ତିନିଟା ପିଲା ଫରେନ୍ କଣ୍ଟ୍ରିରେ ବି ଚାଲିଛେ। ହଁ, ତିନିଟା ପିଲା ପିଏଚଡି ପାଇଲେନ। ଆଉ ହିନ୍ଦୀ, ଇଂଲିଶ ସମେତ 30ଟା ଭାଷାରେ ଟ୍ରାନ୍ସଲେସନ୍ ହେଇଗଲାନ। ଦିଲ୍ଲୀର ଇଗ୍ନୋ ୟୁନିଭର୍ସିଟିରେ ପାଠ୍ୟପୁସ୍ତକ ହେଇଛି। ପୃଥିବୀର ଉନ୍ନତ ଦେଶ ହଉଛେ ଆମେରିକା। ଆମେରିକାରୁ ଗୁଟେ ପୁସ୍ତକ ଛପେଇଛନ୍, ହଲଧର ସିଲେକ୍ଟେଡ୍ କବିତା। ହଲଧର ସିଲେକ୍ଟେଡ୍, ଯାହା ସାହିତ୍ୟରେ ଅଛେ, ସବୁଥିରୁ ଘିଚି ନେଇକରି ଗୁଟେ ସିଲେକ୍ଟେଡ୍ କବିତା କରିଛନ୍, ସେଟା ପାଠ୍ୟପୁସ୍ତକ ହେଇଛେ। ପଣ୍ଡିଚେରୀ ୟୁନିଭର୍ସିଟିରେ ହିନ୍ଦୀ ଟ୍ରାନ୍ସଲେସନ୍ ପାଠ୍ୟପୁସ୍ତକ ହେଇଛେ। ସବୁ ଜାଗାରେ ପାଠ୍ୟପୁସ୍ତକ ହେଉଛେ, ଗବେଷଣା କେନ୍ଦ୍ରକେ ହେଉଛେ, କିନ୍ତୁ ଆମର ଇନୁ ଯେନ୍ ଗବେଷଣା କେନ୍ଦ୍ର ହେଉଛେ, ତାର ରକ୍ଷଣାବେକ୍ଷଣ ନାଇଁ ହେଇପାରବା। ନାଇଁ ହେଇପାରବା। ସରକାର ଦୃଷ୍ଟି ନାଇଁ ଦେବା, ରାଜ୍ୟ ସରକାର ଦୃଷ୍ଟି ନାଇଁ ଦେବାର। ଅସଲ କଥା, କେନ୍ଦ୍ର ସରକାର ଦୃଷ୍ଟି ଦଉଛନ୍, କିନ୍ତୁ ରାଜ୍ୟ ସରକାର ନି ଚାହେଁବାର ସେଟା କରବାର। ଆଜି ତ କାଲି ତ କହୁଥିଲେ, ଆମର ସଂସ୍କୃତି ମନ୍ତ୍ରୀ ଦେଖଉଛନ୍ ହେ ମୋବାଇଲ ମାନକେ ଯେ ସେ ସୂର୍ଯ୍ୟବଂଶୀ ସୂରଜ, ସମ୍ବଲପୁରୀ ଭାଷାକେ ସ୍ୱୀକୃତି ନାଇଁ ଦିଆଯାଏ ବୋଲୁଁ ବୋଲିକରି କହୁଛନ୍ ବୋଲିକରି ଦେଖୁଥିଲା ସେଟା। ଆଜକାଲ ଜମାନା ରିଲ୍ ବନାବାଟା ଅଛେ। ରିଲ୍ ବନଉଛନ୍, ସର୍ଟସ୍ ବନଉଛନ୍ ଛୁଆମାନେ, ୟଙ୍ଗ ଜେନେରେସନ୍ ମାନେ। ତ ଆପଣଙ୍କର କବିତାକେ ଆଗକେ ନବାର୍ ଲାଗି ଯଦି ଗୁଟେ ରିଲ୍ ବନେଇକରି ସର୍ଟସ୍ ବନାବାକେ ଚାହେଁବେ, ତ ସେମାନେ କେନ୍ତା କରିପାରବେ? ଆପଣ ତାଙ୍କୁ କାଣା କହେବାକେ ଚାହେଁବେ? ଆଗକେ ନେବାର୍ ଲାଗି ନି ପଡ଼େ, ଆପେ ଆଗକେ ଯାଏସି ନ। ସେମାନେ ବନାଲେ ବନଉନ୍, ମୁଇଁ ହଁ ବୋଲୁଛେଁ, ସବୁ କିସମ କରୁନ୍। କିନ୍ତୁ ନାଇଁ ବୋଲି ନାଇଁ କହେବାର୍, କିନ୍ତୁ କବି ଗୁଟେ ସମ୍ମାନର ପଛେ ନାଇଁ ଧାଏଁ, ସମ୍ମାନ ତାର୍ ପଛେ ଧାଏଁସି, ବୁଝଲେ କି? ଇଟା ତ ବହୁତ ପୁରା ସତ୍ କଥାଟେ ଆପଣ କହିଲେ। ହଁ। ସମ୍ମାନ ତାର୍ ପଛେ ନର୍ଦିସି, କବି ସମ୍ମାନର ପଛେ ନାଇଁ ଧାଏଁ। ଆଉ ଇ ଭାଷା, ସାହିତ୍ୟ, ସଂସ୍କୃତିକେ ରଖବାର୍ ଲାଗି ଆଜି ଏତ୍କି ଆଗକେ ଗଲାନ ସମ୍ବଲପୁରୀ ଗୁଟେ ଗୀତ୍, ରଙ୍ଗବତୀ ଗୀତ୍ ଆଜ୍ ସାରା ପୃଥିବୀ ଚାପି ଗଲାନ। ମସ୍କୋରେ ବାଜୁଛେ, ଜାପାନରେ ବାଜୁଛେ, ରୁଷରେ ବାଜୁଛେ, ସବୁଠାନେ ବାଜୁଛେ। ଯେ ସେମାନଙ୍କୁ ନାଚି ପକଉଛନ୍ ସେ ରଙ୍ଗବତୀ ଗୀତ୍। ତିନ୍ ତିନ୍ଟା ପଦ୍ମଶ୍ରୀ ପାଇଛନ୍ ଗୁଟେ ଗୀତରେ। ଗୁଟେ ଗୀତରେ। କେନ୍ସିରେ ମତେ ଭାରତର ଦେଖେଇ ଦଉନ୍, ଗୁଟେ ଗୀତରେ ତିନ୍ଟା ପଦ୍ମଶ୍ରୀ ପାଇବାର୍ଟା। ନାଇଁନ। କିନ୍ତୁ ରଙ୍ଗବତୀ ଗୀତରେ ତିନ୍ଟା ପଦ୍ମଶ୍ରୀ ପାଇଛନ୍। ତ ସେନ୍ତା ଗୀତ ଅଛେ, ଆରୁ ସେ ଭାଷାକେ ଯଦି ସ୍ୱୀକୃତି ନାଇଁ ଦେବାର୍, ଇତାର୍ ବୋଲି ଦୁଃଖର କଥା କାଣା ଅଛେ? ରାଜ୍ୟ ସରକାର ଫେର୍ ଚାହେଁବାର୍ ନି ସେମାନେ। ଆପଣଙ୍କ ପସନ୍ଦର ଗୋଟେ କବିତା ଆପଣ କହୁନ୍। ଆପଣଙ୍କ ପସନ୍ଦର, ଆପଣ ଲେଖିଥିବା ଆପଣଙ୍କ କବି କବିତା ଲେଖ୍ସି, ସବୁକେ ଦେଖିକରି କବିତା ଲେଖ୍ସି। ମୋର୍ ଜୀବନର ଅନୁଭୂତି ଯାହା, ମୁଇଁ ଘଟଣାକେ ଦେଖ୍ସି, ସୁଖ୍ ହଉ, ଦୁଃଖ୍ ହଉ, ଭଲ୍ ହଉ, ମନ୍ଦ ହଉ, ସବୁକେ ଲେଖ୍ସି। ମୁଇଁ ଲେଖ୍ଲି ଗୁଟେ କବିତା, ଗୁଟେ ଅନ୍ଧାକେ ମଟର ଚେପି ନେଇଛେ। ତାର୍ ଆଁଖ୍ ନାଇଁ ଦିଶବାର୍, ତାହାକେ ମଟର ଚେପି ନେଇଛେ। ଗାଁ ଯାକର୍ ଲୋକ୍ କହୁଛନ୍, ତାର୍ ତ ଆଁଖ୍ ନାଇଁ ଦିଶେ, ଅନ୍ଧା ଏ, କାଏଁ ଯେ ବାହାରୁଛେ ଘରୁ? ଘରୁ କାଏଁ ଯେ ବାହାରୁଛେ? ତାକେ ମନା କିନ୍ତୁ କେହି ନାଇଁ କରବାର୍। ନାଇଁ, ନାଇଁ, କାଏଁ ଯେ ବାହାରୁଛେ ଘରୁ? ତାର୍ ତ ଆଁଖ୍ ନାଇଁ ଦିଶେ, ଏନ୍ତା ଭିଡ଼ ଭିତରେ ସେ କାଏଁ ବାହାରୁଛେ? ତାକେ ମଟର ଚେପେଇ ଦେଇଛେ। ଗାଁକେ ଆଉଛେ ମନ୍ତ୍ରୀ ଗାଡ଼ି, ଗାଁକେ ଆଉଛେ ମନ୍ତ୍ରୀ ଗାଡ଼ି, ଲୋକ୍ ଭିଡ଼େ ଖୋଲେ ମାରୁଛେ ଟାଡ଼ି, ମାସ୍କର୍ ଆଗୁଁ ହେଇଛେ ଜାରି, ଯାହାର ଯେନ୍ତା ହାରି ଗୁହାରି କରବେ ମନ୍ତ୍ରୀ ଆଗେଁ, ହଉ ନେଇ ହଉ କୁଲା ଏଡ଼େ ଆସ୍, ଲଢ଼ିଛନ୍ ଲାଗେ ପାଗେ। ଧର୍ସାଟା ହେବା ସଡ଼କ ବାଟ୍, ଗାଧବାକେ ହେବା ପାଉଁଜ୍ ଘାଟ୍, ଭାଗବତ ଗୁଡ଼ି କଲବ ଘର୍, ଅଲଗେଇ ଦେବେ ଗଛ୍ ଖପର୍, ମୁଡ଼ିଆ ମହଲ ହେବା, ବୁଲୁଛନ୍ ଯେତେ ବେକାରୀମାନଙ୍କୁ ପରେ ମନ୍ତ୍ରୀ ଚାକିରି ଯୋଗେଇ ଦେବା। କୁଡ଼ା ହେବା ଗାଁ ଭିତରେ ଚୁଆଁ, ଆଜକାଲ ନଲ୍ ଚୁଆଁ ମାନେ କେନି ଚେତେ ଚେତେ କୁଡ଼େଇ ନଉଛନ୍, ଯେନ କୁଡ଼େଇ ନେଇ ବଏଲେ କୁଡ଼େଇ ନଉଛନ୍। କୁଡ଼ା ହେବା ଗାଁ ଭିତରେ ଚୁଆଁ, ବନ୍ଧ କଟା ହେବା ମାଏଟ୍ ବୁହା, ମନ୍ତ୍ରୀକେ କରି ପାରଲେ ହାତ୍, ଦୁକାଲ ନାଇନ ବସ୍ତର ଭାତ୍ ଦେବେ ସରକାର ରୁକି, ଭିତ୍ରିଆ ସାରି ମୂଲିଆର ଲୁକେ ବଡ଼ ଭାଗି ଦେବେ ଠୁକି। ମଡ଼ୁଆ ଉପରେ ଚାନ୍ଦୁଆ ଟନା, ତକ୍ତା ଉପରେ ଫୁଲ୍ ପର୍ନା, ପର୍ନା ଉପରେ ଗିଲାସେ ପାନି, ପାନିର୍ ଉପରେ ଫୁଲର୍ ଦାନି, ଭାଉରେ କୁର୍ତ୍ତି ସଜା, ଫୁଲମାଲ ଧରି ଗଲେ ପରଘାଇ, ବାତ୍ ତେଲେ ଗଲା ବଜା। ପାଚଲା କଦେଲେ ଅଙ୍ଗୁର ଝୁପା, କଲମି ଆମ୍ ଯେ ଟୁପା ଟୁପା, ଆଏଲେ ମନ୍ତ୍ରୀ ଖାଏବେ କେତେ, ପେଡ଼ା ରସଗୁଲା ଯାହାକେ ଯେତେ, ଥାଲି ଥାଲି ଅଛେ ଥୁଆ, ଚିଙ୍ଗରି ପକାଲେ ସହୁଲ ଲାଗ୍ସି, ସଭେ ଜାନିଛନ୍ ବୁଆ। ଆମର୍ ଗାଁର୍ ଫଗୁନୁ ଅନ୍ଧା, ମାଗି ଖାଏବାର୍ ଜିଁତି ଫନ୍ଦା, ଜନ୍ମୁ ଆଏଁଖ୍ ଯାଇଛେ ଫୁଟି, ଟାମଡ଼ି ହାତଲି ଆଉଛେ ଚୁଟି, ଜନାବାକେ ଦୁଃଖ୍ ତାର୍, ଭାଏଲ୍ ମନ୍ତ୍ରୀ ଚକର ଆଡ଼୍ କରିଦେଲେ ତାର୍ ଦୁଃଖ୍ ଦାରିଦରୁ ପାର୍। ରୁଥି ଆଉଥିଲା ମନ୍ତ୍ରୀ ଗାଡ଼ି, ପଡ଼ଲା ଫଗୁନୁ ମୁହୁକେ ମାଡ଼ି, ଦଲି ଦେଲା ଚକା ବିରହି ଦଲନି, ମଲି ବଲି ନାଇଁ ପାରଲା ଜାନି, ବନେ ହେଲା ଅନ୍ଧା ମରୁ। ମନ୍ତ୍ରୀ ଆଏବେ ବଲି ତ ଜାନୁଛେ, କାଏଁଯେ ବାହାରୁଛେ ଘରୁ। କିହେ ନାଇଁ କହେବା ଯେ ଫଗୁନୁ ସିନା ଆଏଁଖ୍ ଫୁଟି ଯାଇଛେ, ହେ ମନ୍ତ୍ରୀର ଆଏଁଖ୍ ଫୁଟିଛେ କାଏଁ? ଫୁଟିଛେ କାଏଁ? ଇ କଥା କିହେ ନାଇଁ କହେବା। ସମକ୍ରି ଟୁଣାଇ କଥା ଗୁଟେ। ସମକ୍ରି ଟୁଣାଇ ଗୁଟା ସ୍ୱାର୍ଥପର ଦୁନିଆ। ସମକ୍ରି ଟୁଣାଇ କଥା ଗୁଟେ। ମନ୍ତ୍ରୀ ଠାନେ କାମ୍ ଅଛେ, ଆର୍ ଫଗୁନୁ ଠାନେ କାଏଁ କାମ୍ ଅଛେ? ସମକ୍ରି ଟୁଣାଇ କଥା ଗୁଟେ, ଗରିବର୍ ଜିତ୍ ନାଇଁ ନ ମୋଟେ, ପାଏନ୍ ଯାଏସି ବୁହି ତଲକେ, ଦୋଷ୍ ବୁହି ଯାଏ ଗରିବ୍ ନିକେ, ବନେ ହେଲା ଅନ୍ଧା ମରୁ, ମନ୍ତ୍ରୀ ଆଏବେ ବଲି ତ ଜାନୁଛେ, କାଏଁଯେ ବାହାରୁଛେ ଘରୁ। କବିତା ନା କାଏଁଯେ ବାହାରୁଛେ ଘରୁ। କାଏଁଯେ ବାହାରୁଛେ ଘରୁ। ସମସ୍ତେ ଦୋଷ୍ ଦଉଛନ୍। ମନକେ ଛୁଇଁଲା ବାଗିର୍ କବିତା ଏ। ତାର୍ ଭିତର୍ ଦୁଃଖ୍ ଅଛେ, ଜନାମି ସମକୁ ଯେତେବେଲେ ଦଉଛନ୍, ମତେ ବି କିଛି ଦେବେ ଯେ ମୁଇଁ ଅନ୍ଧାଟେ, ମୁଇଁ ଖାଏମି ବୋଲିକରି ସେ ବାହାରିଛେ ଘରୁ। କିନ୍ତୁ ମନ୍ତ୍ରୀକେ ଦୋଷ୍ ନି ଦେବାର୍ କିହେ, ଅନ୍ଧାକେ। ଅନ୍ଧାକେ ଦୋଷ୍ ଦଉଛନ୍। ଆମର୍ ଏଟା ସୁଲଭ ପୂଜା ଚାଲିଥିଲା। ଆମର୍ ସମଲେଇ ପାଟମେଶ୍ରୀ, ଦଶପତି, ବଞ୍ଜାରୀ, ଛତରପତି, ଗଣେନ୍ ମାଉଲି, ବୁଢ଼ା ରଜା, ସମସ୍ତଙ୍କୁ ପୂଜା ଦଉଥିଲେ। କାଏଁଯେ ବଏଲେ ଇନୁ ବାର ଭାଇ ବେଣ୍ଟଖାର ଭିତରୁ ପଲେଇ ଯାଇଥିଲେ ଇଆଡ଼କେ। ଆଉ ପଟନିଆ ରଜାର ବଂଶଧର ଇମାନେ ବିଟଲିଆ ହେଇକରି ରଜା ଜମିଦାର ମାନେ ବିଟଲିଆ ତ ଯେଁ ଜାତିର ହଉ ରଖୁଥିଲେ ସେମାନେ, ଜାତି ଭେଦ ନାଇଁ ରଖୁଥେଁ। ତେଣୁକରି ଇମାନେ ବିହାଲ ବଂଶଧର ହେଇଗଲେ। ଆଉ ଇମାନେ ପାଟନେଶ୍ୱରୀ ଦେବୀକେ ଆନିକରି ସ୍ଥାପନା କଲେ। ତାଙ୍କର ଇଷ୍ଟ ଦେବୀ ହେଉଛନ୍ ପାଟନେଶ୍ୱରୀ। ଫେର୍ ସମଲେଇଙ୍କୁ ଆବିର୍ଭାବ କଲେ ବଳରାମ ଦେବ ରାଜା। ତେଣୁ ଇ ରାଜା ଜମିଦାର ମାନଙ୍କର ଭିତରେ ସବୁ ସମ୍ପର୍କ ଅଛେ। ତେଣୁକରି ଇନ ସୁଲଭ ପୂଜା ଦିଆଯାଉଛେ, ଦେବୀ ଦେବତାମାନଙ୍କୁ ପୂଜାଟା ନିଶ୍ଚୟ ଦିଆଯାଏସି। ସୁଲଭ ପୂଜାରେ କାଣା ହେସି? ଆମର ଇଟା ଖଣ୍ଡା, ତାଙ୍କର ଯେନ୍ ଅସ୍ତ୍ର ଶସ୍ତ୍ର, ତାକେ ପୂଜା କରାହେସି। 120ଟା ହେନ୍ତା ତରୁଆଲ ଥିଲା, ମୁଇଁ ଦେଖତକେ, ଛଅକୋର 84 ବୁଝିଲେ କି ନି? ଛଅକୋର 84 ପୂଜା ଦିଆଯାଉଥିଲା। ଛଅକୋର 84 ବୋଲି ମନା ଯାଉଥିଲା। ଯେତ୍କି ଜାମକି, ତୋପ୍, ଟାଙ୍ଗି ମାନେ ଥିଲେ, ଇଥିର୍ ଦ୍ୱାରା ଇଟା କେନ୍ ଟାଙ୍ଗିରେ ଗୁଟେ ମାରି ଦେଇଥିଲେ, ଇ ଟାଙ୍ଗି ଇଟେ। ଏଇଥିରେ ମାଧୋ ସିଂ, ଏଇଟା ସାଇନ୍ ଧରା ହଉଥିଲା ପୁରା ଛୁରା ବାଗି। ସାଇନ୍ ଧରା ହଉଥିଲା ଏଇ ଟାଙ୍ଗିରେ, ମାନେ ବାହାଡ଼ ସିରଗଡ଼ାରେ ମାଧୋ ସିଂ ଲୁକିଥିଲେ। ଆଉ ସେତେବେଳେ ଗୋରାମାନେ ଘେରେଇ ଦେଲେ। ଆଉ ଗୋରା ସେନାପତି ଉଡ଼ବ୍ରିଜରେ ଇଟା ଘୋଡ଼ା ଉପରେ ଥାଇକରି ମାରିନେଲେ ଯେ ପୁରା ତାର୍ ମୁଡ୍ ଛିଛିରି ପଡ଼ଲା, ତଲେ ପଡ଼ିଗଲା। ବୁଝିଲେ, ଉଡ଼ବ୍ରିଜ ସାହେବକେ ମାରିଥିଲେ ମାଧୋ ସିଂ। ଲୁକିଥିଲେ ଜନାର୍ଦ୍ଦନ ସିଂ ଘରେ। ଯେତେବେଲେ ଗୋଲ ଯୁଦ୍ଧ ହେଲା କୁଦୋପାଲିରେ, ଛବିଲ ସାହେବକେ ଉଲି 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 ଉଲି, ଛବିଲ ସାହେବକେ ବାଜିଲା ଗୁଲି, କୁଦୋପାଲିରେ ମଝା ଖୋଲି। ଏଟା ଗୀତ ଗାଏସନ୍ ଯେ। ତ ସେ ଆମର ଯାହା ଯାହା ହିଷ୍ଟ୍ରିରେ ହେଇ ଆସିଛେ, ସେଟା ଗୋଟେ ଗୀତ ମାଧ୍ୟମରେ ଲୋକଙ୍କ ନିକେ ପହଞ୍ଚିଛି। ସେ ଗୋଲ ଯୁଦ୍ଧରୁ ପଳେଇ ଆସିକରି ଯେତ୍କି ବାଞ୍ଚିଥିଲେ, ସେନ 65 ଜଣ ମରିଛନ୍। 3 କୋର୍ 5ଟା, 3 କୋର୍ 5, କୋର୍ ବୋଲତେ, 20ଟାକେ କୋର୍। 3 କୋର୍ 5 ଜଣ ଯେତେବେଳେ ମରିଥିଲେ, ଆଉ ସେନ ମରିଗଲେ ଗୋଲ ଯୁଦ୍ଧରେ ମାରିଦେଲେ। ତାଙ୍କର ହାତେ କାଁ କରି ବନ୍ଧୁକ ବାରୁଦ ଗୁଲି ଥିଲା। ଆଉ ଇମାନଙ୍କର ହାତେ କାଣା ଖଣ୍ଡା, ତଲେ ଟାଙ୍ଗି, ବାଡ଼ି, ବର୍ଛା, ଇଟା ପାସ୍କେ ଆଇଲେ ସେନେ ମାରବେ। ବୁଝଲେ କି? ତ ଇ ଟାଙ୍ଗି ଧରିଥିଲେ ମାଧବ ସିଂ। ତ ମାଧବ ସିଂ କାଣା କଲେ, ସେ ଜନାର୍ଦ୍ଦନ ସିଂ ଘରର ଢବା ଉପରେ ଲୁକିଥିଲେ, ଫୁଲୁତି ଦେଖିଲେ, ଆର୍ ଗାଁର ଭାଉଁରେ ଘେରେଇ ଦେଲେ ଇମାନଙ୍କୁ। ଗୋରାମାନେ ବନ୍ଧୁକ ସଜେଇ କରି କେନ୍ତା ଢଙ୍ଗେ ଘୋଡ଼ା ଢିଲି କରି ଜନାର୍ଦ୍ଦନ ସିଂ ଘରନୁ ଘୋଡ଼ା ରପଟାଲେ ଯେ ଏକଦମ ଇ ଟାଙ୍ଗି ଧରିକରି ଉଡ଼ବିରି ସାହେବ ଗାଁ ଖୁଲି ଥିଲା, ମାରିଦେଲେ ଯେ ମୁଡ଼ ଛିଚରି ପଡ଼ଲା। ଆର୍ କେନ୍ତା ଢଙ୍ଗେ ହେତ୍କି ବନ୍ଧୁକ ବାରୁଦ ଗୁଲିର, ମାନେ ମା ସମଲେଇର ଦୟା ଯେ ହେନ୍ତା ବନ୍ଧୁକ ବାରୁଦ ଗୁଲିକେ ଝୁକେଇ କରି ପଲେଇ ଆଇଲେ ସେ। ହେତ୍କି ବନ୍ଧୁକ ବାରୁଦ ଥିଲା। ଗାଁର ଭାଉଁରେ ବନ୍ଧୁକ ସଜେଇ କରି ଗୁଲି ଭରି କରି ଥାନ୍ ବି। ଆର୍ ଇ ଟାଙ୍ଗି, ଆର୍ ଇଟା ଅଛେ ତେ ବଡ଼ ମାରା ଟାଙ୍ଗି। ଦେଖୁଛ? ଏଟା କେତେ ପୁରୁଣା, 200-300 ବର୍ଷର ଟାଙ୍ଗି ଏଇନା। ସେନ ବି ଗୁଲି ବନ୍ଧୁକ ବାରୁଦ ସବୁ ଝୁକେଇକରି ମାରିଛନ୍। ଭାଟେନ୍ ଡୁଙ୍ଗରିରୁ ଲେଖା ପଥର ତକ୍ ପୁରା ମାରତେଲ୍ ଯାଇଛନ୍ ଯେ ସବୁ ବନ୍ଧୁକ କେନ୍ସିଟା ନି ଫୁଟଲା, କେନ୍ସିଟା ଫୁଟଲା ନାଇଁ। ସେଟା ଦୟା କାଣା ଆଏ, ସେଟା କହି ନାଇଁ ହୁଏ। ଦୈବୀ ଶକ୍ତି ସେଟା ଯେ ମାନେ ଐରି ସିଂକେ ଯେତେବେଳେ ମାରିଦେଲେ, ଧୁଙ୍ଗେଇ କରି ହେନ କରି ସାଇ ଦୁଏଲ ନ, ସେ ସାଇ ଦୁଏଲ ଅଛେ ତେଲ୍ ଇହାଦେ ବି, ଆପଣ ଗଲେ ଦେଖିବେ ବି। ସେ ସାଇ ଦୁଏଲ ନ ମାରିଦେଲେ, କୁଞ୍ଜଲ ସିଂ ସୋର ପାଇଲେ, ସେ ଗନ୍ଧମାର୍ଦ୍ଦନ ପର୍ବତରେ ଥିଲେ, ନରସିଂହନାଥ। ସେ ଲୁକିଥିଲେ ଭାଗ ଭାଗ ହେଇଥିଲେ, ବୈରୀ ସିଂ ଲୁକିଥିଲେ ବରହାପିଟା ଠାନେ। ସେ ଲୁକି ଲୁକିକରି ମାରୁଥିଲେ ଗୋରାମାନଙ୍କୁ। ଏମାନେ ସାମ୍ନା ସାମ୍ନି ତ ବନ୍ଧୁକ ବାରୁଦ ଅଛେ ତାଙ୍କର ହାତେ କିନି, ଲୁକି ଲୁକିକରି ମାରୁଥିଲେ। ପଖନ, ଢେକଲ, ଖଣ୍ଡା, ବାଡ଼ି, ବର୍ଛାରେ ମାରୁଥିଲେ। ତ ସେ ସୋର ପାଇଲେ ଯେତେବେଳେ ଆସିଲେ ଯେ ଐରି ସିଂକେ ମାରବାରଟା, ସେନୁ ଏତ୍କି ଗୋରା ସୈନ୍ୟ ଚାପି ଯାଇଥିଲେ। ବୁଝଲେ କି? କିନ୍ତୁ ମାରତେଲ୍ ଗଲେ, ମାରତେଲ୍ ଗଲେ, ମାରତେଲ୍ ଗଲେ ଯେ କେନ୍ସି ତାକର ବନ୍ଧୁକ ବାରୁଦ ନାଇଁ ଫୁଟଲା ସେତେବେଲକେ। ଭାଟେନ ଡୁଙ୍ଗରି ଠାନ ଲେଖା ପଥର ତ ପଡ଼ିଲେ ମୁର୍ଦାର ରସ, ରସିକ ଶେଖର ଗାଇଲେ ଗୀତ ଦିହା। ହେଟା ଲୋକଗୀତ ବନେଇକରି ବିଞ୍ଝାଲମାନେ ଗାଉଥିଲେ। ଆଜକାଲ ବିଞ୍ଝାଲମାନେ ନାଇଁ ନାଚବାର୍। ବିଞ୍ଝାଲମାନେ କେତନି କେତେ ନାଚୁଥିଲେ, ରାଏତ ପାହି ଯାଉଥିଲା। ଆମର୍ ଗାଁ ଜମିଦାର ବି ନାଚୁଥିଲେ। ବିଞ୍ଝାଲ ମାନେ ପ୍ରକୃତିକେ ପୂଜା କରସନ୍। ପ୍ରକୃତିକେ ପୂଜା କରସନ୍। ଧାନ ଖେତ୍କେ ପୂଜା କରବେ, ମାଟିକେ ପୂଜା କରବେ, ଗଛ୍ ଖୁଟ୍କେ ପୂଜା କରବେ, ଗଛ ଖୁଟ ମାନଙ୍କୁ। ମାନେ ଆମର୍ ସଂସ୍କୃତିରେ ଦେଖୁନ୍ କେତେ ଜୁନ୍ହା ଏଇଟା କି ଫଳବତୀ ଗଛ ମାନଙ୍କୁ, ଆମ୍ ଗଛେ ପୂଜା କରବେ, ଜାମ୍ ଗଛେ ପୂଜା କରବେ, ଫଲସା ଗଛେ ପୂଜା କରବେ, ନାଦି ଗଛ ଖୁଟ ମାନଙ୍କୁ ପୂଜା କରସନ୍ ସେମାନେ। ପ୍ରକୃତିକେ ପୂଜା କରସନ୍, ନଦୀକେ, ଜଳ ଦେବତାକେ ପୂଜା କରସନ୍। ଆମେ ଆଜି ଡେଟ୍ରେ ବହୁତଟେ ସ୍ଲୋଗାନ ଦଉଛେ, माँ के नाम एक पेड़, पानी बचाओ, ସବୁ କାମ। ବାକି ଦେଖୁନ୍, ବିଞ୍ଝାଲ ମାନେ ହଉ କି ଆମର୍ ପୁରୁଣା ପିଢ଼ି ମାନେ ହଉ, ଜୁନ୍ହା ପିଢ଼ି ଯେନ୍ ମାନେ ଥିଲେ, ସେମାନେ ପ୍ରକୃତିକେ ପୂଜା କରୁଥିଲେ, ମାନେ ପ୍ରକୃତିକେ ରେସ୍ପେକ୍ଟ କରୁଥିଲେ, ସମ୍ମାନ ଦଉଥିଲେ। ସମ୍ମାନ ଦଉଥିଲେ ସେମାନେ। ଗଛ ପତ୍ର। ଆମର୍ ଯୁଡ଼େ ପର୍ବଟା ଅସଲ ଏ। 3 ନମ୍ବର ପର୍ବ ହଉଛେ ପୁଷ୍ପୁନି, ମାନେ ନୂଆଖାଇ, ଗୁଣିଖାଇ ଆର୍ ପୁଷ୍ପୁନି ତିନିଟା ଥିଲା। ନୂଆଖାଇରେ ନୂଆ ଶସ୍ୟ ଥିଲା, ଆମେ ଭୁକେ ମରୁଥିଲୁ, ମୁଇଁ ବି ଭୁକେ ମରିଛେଁ। ବୁଝଲେ କି ନି? ବେଲେ ଭାତ୍ ଖାଇଲେ ବେଲେ ମହୁଲ ସିଝେଇକିରି ଖାଇଛୁ। ବୁଝଲେ କି ନି? ଏନ୍ତା ସରକାରୀ ଅନୁଦାନ ନାଇଁ, ଜଳସେଚନ ସୁବିଧା ନାଇଁ ଥାଇ। ଯାହାର ଥିଲା ତ ଖାଇବା, ନାହେଲେ ଭୁକେ ମରବା। ଏନ୍ତା ଥିଲା, ମୁଇଁ ବି ଭୁକେ ମରିଛେଁ। ବେଲେ ଖାଇବାରଟା ଯାହା ମିଲଲା ତାହା ଖାଇକରି ଜିଇଛୁଁ। ତ ଆମେ ଯେତେବେଳେ ନୂଆଖାଇରେ ନୂଆ ଖାଉଛୁଁ, ସେଟା ନୂଆଖାଇ ନବାର୍ଣ୍ଣ ରହେସି। ନୂଆଖାଇ ଅଲଗା ଜିନିଷ୍, ନବାର୍ଣ୍ଣ ଅଲଗା ଜିନିଷ୍। ନୂଆ ଅନ୍ନ ଯେତେବେଳେ ଘରକେ ଆଏବା, ତାମାନେ ସେ ଦିନେ ଖାଏବା। ତାର୍ ଘରକେ ଯେତେବେଳେ ଆଏବା, ସେ ଦିନେ ଖାଏବା। ଆର୍ ତାର୍ ଘରକେ ଆଏବା, ସେ ଦିନେ ଖାଏବା। ଆଚ୍ଛା, ସେତେବେଳେ ଗୁଟେ ଏନ୍ତା ଦିନ ନାଇଁ, ଗୁଟେ ନାଇଁ ଥାଇ। ଆଚ୍ଛା। ଇଟା ଆମେ ଭୁଦୁ ମାସେ ପଞ୍ଚମୀ ତିଥିରେ ଉଜଲ ପଖର, ରାଜା ବଳରାମ ଦେବ ଠାନୁ ଆମେ ନୂଆଖାଇ ଗୁଟେ ପର୍ବ କଲାଁ, ଯେ ନୂଆଖାଇ ସେ ଧାନ୍ ହେଇଥାଉ କି ନି ହେଇଥାଉ, ତାର୍ କୁଣ୍ଡାକେ ଆନିକରି, ମାନେ ସେ ଫୁଲ୍ ନି ଫୁଟିଥାଏ, ଆର୍ ଛୋଟ୍ ଛୋଟ୍ ଆଁର୍ ଧାନ୍ ମାନେ ଯେତେବେଲେ ହେଇଥିସି ଟିକେ ଟିକେ, ଗୁରସ୍ ଧରିଥିସି। ହଁ, ଗୁରସ୍ ଧରିଥିସି, ହେଟାକେ ଆନି କୁଣ୍ଡା କୁଣ୍ଡି ସହିତେ ଆମେ ମିଶେଇ ମୁଶା କରି ଖାଏସୁଁ ନୂଆଖାଇ। ହଁ, ମାନେ ଇଟା ଗୁଟେ ଟାଇପ୍‌ର ମାନେ ଇଷ୍ଟ ଦେବୀଙ୍କୁ ଅର୍ପଣ କରୁଛେ କି ମାନେ ଆମର ଭଲ୍ ଫସଲ ହଉଛେ, ଆଗରେ ହେବାର ଅଛେ, ଆମର ପାଖେ ବହୁତ ମାନେ ଧାନ୍ ଆମେ ପାଏମା। ଧାନ୍ ଖେତେ ଗାଇ ରୁକ୍ସୁଁ ଗିର, ଜାଲି ଦେଇ ଘି ବତୀ, ବଲବ ମାଗୋ ଧରତୀ ଏସୁର ହେଇଥିବ ଫଲବତୀ, ଫଲବତୀ ହେଇଥିବ ମା, ମାନେ ଧରତୀକେ ଗୁରସ୍ ରୁକ୍ସୁଁ ଯାଇକରି। ମାନେ ଫସଲ ଇଥର ଭଲ୍ ହଉ, ଆମେ ଭଲସେ ଖାଇବାକେ ପାଏମୁ। ଖାଇବାକେ ପାଏମୁ। ଇଟା ନୂଆଖାଇର ମେନ୍ ଜିନିଷ୍। ହଁ। ଆଉ ଗୁଡ଼ି ଖାଇ ଯେନ୍ଟା ଫଗୁନ୍ ପୁନିକେ ହେସି, ଗୁଡ଼ି ଲଗାସୁଁ। ଆମର୍ 6 ମାସର ଅଡ଼ିଆ ଝାରେ ମିଲସି। ଆମ୍, ଜାମ୍, ତେତେଲ୍, ପିପଲ୍, ପାକେଲ୍, ଡୁମେର୍, କୁସମ୍, ଫଲ୍ ଖଲସି ଯେତେଲକେ ଆମେ ଡୁମେର୍ ଖାଇ ଖାଇ ରହିଯାଉଁ, ବୁଝିଲେ? ମୋର୍ ଜୀବନର ଅନୁଭୂତିଟା। ତ ଆମେ କାଣା କରସୁଁ, ଇଷ୍ଟ ଦେବଙ୍କୁ ଅର୍ପଣ କରସୁଁ ଫଗୁନ୍ ପୁନିରେ। ଗୁଡ଼ି ଖାଇ, ଫଲ୍ ସା ଫୁଲ୍, ଆମ୍, ମହୁଲ୍, ମହୁଲ୍, ଯେନ୍ଟା ଟ୍ରେଡିସନାଲି ଆମକୁ ମିଲୁଥିଲା ସେତେବେଲେ। ଇଷ୍ଟ ଦେବକେ ପହେଲା ଅର୍ପଣ କରସୁଁ, ଆର୍ ତାରପରେ ଆମେ ଯାହା ଖାଏସୁଁ, ଖାଏସୁଁ। ପୁଷ୍ ପୁନିଟା ଆମର୍ ତିହାର୍ ଯେ ସବୁ ଅମଲ କରି ସାରିଥିସୁଁ, ଯାହା ଖେତେ ଖଲେ ଥିସି, ଧାନ୍, ମୁଗ୍, ବିରି, ମୁଗଫଲି, ମଡ଼ିଆ, କୁଦୋ, ଯାହା ଯାହା ଅମଲ କରିଥିସୁଁ। ଆରୁ ଯେନ୍ ମାନେ ବାହା ବନ୍ଧୁଆ, ମାନେ ହଲିଆ ଗୁତି ରହିଥିସନ୍ ଘରମାନକୁ, ସେମାନେ ମେଲା ଢିଲା ହେଇଯାଏସନ୍। ବଛର୍ ସରିଯାଏସି। ସେମାନେ ଚାହିଁଲେ ଅଲଗା ଜାଗାକେ ଯାଇପାରବେ। ଯାଇପାରବେ। ତାର୍ ସରିଗଲା। ତାର ମାନେ କଣ୍ଟ୍ରାକ୍ଟଟା ସରିଗଲା। ସରିଗଲା। ସେଦିନେ ଉତ୍ସବଟେ ପାଳନ କରସୁଁ, ଦେବଦେବୀ ପୂଜା ନାଇଁ କରୁଁ, ପିଠା, ମଡ଼ା, ମାଂସ ଫାଂସ, ମାଛ କରିକରି ନାନାଦି କିସିମ ଆନନ୍ଦ ଉତ୍ସବଟେ କରିକରି ସେଟା ପୁଷ୍ ପୁନି ପାଳନ କରସୁଁ। ଆପଣଙ୍କୁ କାଣା ଖାଇବାକେ ଭଲ୍ ଲାଗ୍ସି? ମତେ ସବୁ ଖାଇବାକେ ଭଲ୍ ଲାଗ୍ସି, କିନ୍ତୁ ଇହାଦେ ତ ଦେଖୁଛନ୍, ମତେ ଅରିଜିନାଲ୍ ଜିନିଷ୍ ମାନେ ଯେନ୍ଟା ମିଲସି ହେଟା ନି ପାଏବାନ, ଯେନ୍ଟା ଜିନିଷ୍। ଫିର୍ ଭି ଆପଣଙ୍କର ପସନ୍ଦ କାଣା? ମୋର୍ ମା ଯେତେବେଲେ ରାନ୍ଧୁଥିଲା, ଦେଶୀ ଧାନ୍‌ର ଚାଉଲ୍, ହାଁଡ଼ି ପାସ୍‌କେ ଗଲେ କି ମତେ ମହକି ଯାଉଥିଲା ସେ ବାସି ଥିର୍। ହେଟା ଗୁଲି କରି ନୁନ୍ ମିର୍ଚା ଟିକେ ଦେଇଦେଲେ ବି ସେଟା ପିଇ ଯାଉଥିଲି, ଖୁରେ ପିଉଥିଲି। ଇହାଦେ ଚାରିଟା ତୁନ୍ ଦେଲେ ବି ନାଇଁ ରୁଚାବା। ସବୁ ସାର୍ ଆର୍ ବିଷ ହେଇଗଲାନ। ଆଉ ସେ ସୁଆଦଟା ନାଇଁ ପାଏବା। ନାହେଲେ ମତେ ବାସି ଥିର୍ ବି ମତେ ଭଲ୍ ଲାଗୁଥିଲା। ନାଇଁ ହବାର୍, ସବୁ ବି କେଚକେଚା ହେଇଗଲାନ। ଇ ବାବଦରେ ଆପଣ କାଣା କହେବେ? ଯେନ୍ତା ଜହ ଆମର୍ ଫସଲ ହେବା ବୋଲି ପେଷ୍ଟିସାଇଡ୍ସ ଇଟା ମାନେ ମିଶେଇ ଦଉଛନ୍, ସାର୍ ମିଶେଇ ଦଉଛନ୍, ସେଥିରେ ଦିହି ବି ଖରାପ ହଉଛେ, ଆଉ ଆମର୍ ଖାଇବାର ଟେଷ୍ଟ ବି ନାଇଁ ରହେବାର୍। ତ ଆପଣ କାଣା କହେବେ? ମୁଇଁ କହେବାର୍ ଲାଗି ଚାହୁଁଛେଁ, ସରକାରଙ୍କୁ ଜଣାଉଛେଁ ବି, ମାଣ୍ଡିଆ ଉତ୍ସବକେ ଯାଇଥିଲି ଭୁବନେଶ୍ୱରକେ, ସେନ କହୁଥିଲି, ହେଲା ସରକାର ନାଇଁ ଦରକାର ଆର୍ ସେ ବିଦେଶୀ ଚାଷ୍। ଇ ଭାରତ ମାଏଟ୍ ପଖନ୍ ହେଲାନ, ସବୁ ଜୀବ ଗଲେ ନାଶ, ଛାଡ଼ ବିଦେଶୀ ଧନ୍ଦା। ଆଏଖ୍ ଥାତେ ବନାଲ ଅନ୍ଧା, ଛାଡ଼ ବିଦେଶୀ ଧନ୍ଦା। ଆମକେ ଖୁଆଲ କୁଲିହା କନ୍ଦା, ଛାଡ଼ ବିଦେଶୀ ଧନ୍ଦା। ସାର୍ ବିଷ୍ ଯେନ୍ ଦିନୁ ହେଲା, ସବୁ ଜୀବଜନ୍ତୁ ସାଫ୍ ହେଇଗଲେନ। ବେଙ୍ଗ୍, ଡେଁଡ଼ୁ, କଙ୍କରା, କେଚୁଆଁ, ଘୁଲି, ଘୁଇ, ଯାହା ଯାହା ଥିଲେ ସବୁ ସାଫ୍ ହେଇଗଲେ। ଆଚ୍ଛା, କେଚୁଆଁ, କେଚୁଆଁ ବଏଲେ ଜାନିଛନ୍ ତ? ହଁ। ଘୁଇ, ଇମାନେ ଚାଷୀର୍ ଲାଗି ଯେନ୍ କାମଟେ କରସନ୍, ହେଟା ଅନ୍ୟ ଜୀବର୍ ଦ୍ୱାରା ନାଇଁ ହେଇପାରେ। କି ସରକାର ତାର୍ ମେସିନ୍ ନି ବାହାର କରିପାରେ। ତଦ୍ୱାରା ଧୀରେ ଧୀରେ ଭାରତ ମାଏଟ୍ ପଖନ୍ ପାଲଟି ଯିବା। କୁଲିହା କନ୍ଦା ଗୁଟେ ବିଷାକ୍ତ କନ୍ଦା। ଆମେ ଯେତେବେଲେ ଭୁକେ ମରୁଥିଲୁ, ହେ ବିଷାକ୍ତ କନ୍ଦାକେ, ବଡ଼ ବଡ଼ ଠୁସା ଠୁସାଟା କନ୍ଦା, ସେ କନ୍ଦାକେ କୁଡ଼ି ଆନୁଥିଲୁ, ଆର୍ ତାହାକେ ଚକି ମାରିକରି ତାହାକେ ସିଝଉଥିଲୁ, ସିଝେଇକରି ଫେର୍ ନେଇକରି ବନ୍ଧେ ବୁତରଉଥିଲୁ 3 ଦିନ ତକ୍। ଆର୍ 3 ଦିନ ପରେ ସେଟା ପାନି ଭିତରେ ସେ ବିଷ ଯେନ୍ଟା ଉହଲି ଯାଉଥିଲା ବେଲକେ ସେଟାକେ ଆନିକରି ଆମେ ଭାଜି କରି କି ସିଝେଇ କରି ଖାଉଥିଲୁ। ଇହାଦେ ଆମେ ସିଧା ସମାଜ ଖାଉଛୁଁ କୁଲିହା କନ୍ଦାକେ, ବିଷାକ୍ତ ଜିନିଷକେ। ସବୁ ଯାହା ଯାହା ବିଷ ହଉଛେ, ସବୁ ମନୁଷର ପେଟେ ହାଜର ହେଇଯାଉଛେ। ହେଇଯାଉଛେ। ଆଏଁଖ ଥା ତେ ବନାଲ ଅନ୍ଧା, ଛାଡ଼ ବିଦେଶୀ ଧନ୍ଦା। ଆମକେ ଖୁଆଲ କୁଲିହା କନ୍ଦା, ଛାଡ଼ ବିଦେଶୀ ଧନ୍ଦା। ଅଧିକ କମଲେ ବାଏ ହେଇ ଆମେ ସାରା ଦେଶ ହେଲୁ ହାଟି। ସାରାର ବିସ୍ମୟ ହେଇଗଲା ପାଏନ୍ ପବନ ମାଟି। ରୋଗ ବେମାର ଚାପେ, ଅଧା ବୟସେ ମୃତ୍ୟୁ ରାପେ, ରୋଗ ବେମାର ଚାପେ। ଦିନେ ସଭେ ହେମୁ କେଁ ଫାପେ, ରୋଗ ବେମାର ଚାପେ। ଇହାଦେ ବୁଢ଼ା ନାଇନ, ବାଡ଼ି ଧରବାର ବୁଢ଼ା ନାଇନ। ନାଇନ। ବାଡ଼ି ଧରବାର ଆଘନୁ ମରି ଯାଉଛନ୍। ଏନ୍ତା ବସୁଥିଲେ ତିନ୍ ମୁଡ଼ିଆ ବାଗିର୍ ବୁଢ଼ା, ତାଙ୍କର ଆଁଠୁ ଦୁଇଟା ଡେରି ହଉଥିଲା, ହେନ୍ତା ବୁଢ଼ା ଆର୍ ଦେଖବାର୍ ଲାଗି ନାଇଁ ପାଉ। ନାଇଁ। ତାରପରେ 50-60 ହେଇଗଲେ ଜହ ହେଇଯାଉଛେ, ହେତ୍କି ବର୍ଷ ମରି ଯାଉଛନ୍। କାଏଁଥିଲାଗି? ସାର୍ ଆର୍ ବିଷ ଅଖାଦ୍ୟ ଖାଉଛନ୍। ଖାଉଛେ ଆମେ। ସାର୍ ବି ସାର୍ ବିହନ ବିକଲେ ବିଦେଶର କମ୍ପାନୀ। ଗୁରର ଓଘଲି ଚାଟି ଖାଉଛନ୍ ଭାରତନୁ ଘିଚି ଟାନି। ଚାଷୀ ବେକରେ ଫାଶୀ, ମୁଣେ ହାତ ଦେଲା ବାରମାସୀ, ଚାଷୀ ବେକରେ ଫାଶୀ। ଶେଷେ ମୁକ୍ତିରି ପରାଶି ଚାଷୀ। ଯେଡ଼କି ବଡ଼ ଚାଷୀ ଦେଖିବେ, ସେତ୍କି ବଡ଼ ମସିଆ। ହେ ମଡ଼ାଲା ଠାନୁ ଧାନ୍ ବିକି ଦଉଛନ୍ ଲାଖ ବରମସ ସୁଝବାର୍ ଲାଗି। ସୁଝବାର୍ ଲାଗି। ବୁଝଲେ କି? ଚାଷୀ ଆର୍ ଲାଭବାନ ନାଇଁ ସେ। ଆଗ ଯେନ୍ ପୁରା ବାନ୍ଧୁଥିଲେ, ଉଲିଆ ବାନ୍ଧୁଥିଲେ, ଭଦ୍ରି ବାନ୍ଧୁଥିଲେ, ନାଇନ। ନାଇନ, ନାଇନ। ଚାଷୀ ବେକରେ ଫାଶୀ, ମୁଣେ ହାତ ଦେଲା ବାରମାସୀ, ଚାଷୀ ବେକ। ଛାଡ଼ ସାର୍ ବି ସାଇଲିଂ ଧାନ, ଦେଶୀ ଧାନ କରୁ ଚାଷ। ଝୁଲି ସୁନା କାଠି ମାଗୁରା ସପରି କରନି ତୁଲସୀ ବାସ, ହୋ ଦେମା ଗୁବର ଖତ୍। ଇ ମାଏଟ୍ ନାଇଁ ହଏ ଜତ୍ ଖତ୍, ହୋ ଦେମା ଗୁବର ଖତ୍। ସ୍ୱଚ୍ଛ ବନବା ଦେଶ ଭାରତ। ମୋଦି ସରକାର କହେବାର୍ ଲାଗି ଚାହୁଁଛେ ଯେ ଖାଲି ଜରି ବେଟି ନେଲେ, କାଣା କରି ନେଲେ ସ୍ୱଚ୍ଛ ଭାରତ ନାଇଁ। ଆକାଶ, ମାଏଟ୍, ପାଏନ୍, ପବନ ସବୁ ଦୂଷିତ ହେଇଗଲା। ହେଇଗଲାନ। ସାର୍ ଆର୍ ବିଷକେ ଯଦି ନାଇଁ ଅଲଗାମା ବୋଇଲେ ସ୍ୱଚ୍ଛ ଭାରତ ନାଇଁ ପାରେ। ନାଇଁ ପାରେ। ସାର୍ ଆର୍ ବିଷକେ ଅଲଗେ, ସ୍ୱଚ୍ଛ ବନବା ଦେଶ ଭାରତ, ହୋ ଦେମା ଗୁବର ଖତ୍। ଆମର୍ ପୁରାତନ ସଂସ୍କୃତିକେ ପଲେଇ ଆସୁଁ ଫେର୍। ସମ୍ବଲପୁରକେ ଆଇଥିଲେ ମହାମାନ୍ୟ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ସେ ତାକର୍ନୁ ପାଞ୍ଚ ଥର ମୁଇଁ ଭେଟ୍ କଲିନ। ତ ହେଟା ମତେ ଦେଖଲେ କି ହଲଧନ ନାଗ जी है, हलधन नाग जी है ବୋଇଲେ, ଆର୍ ଆଇଲେ କି ହେଟା ଜୁହାର କରୁଛନ୍। ସବୁ ପଦ୍ମଶ୍ରୀ ମାନେ ଅଛନ୍। ଇଟା ଇଏ ଅଛନ୍ କୃଷ୍ଣା ପଟେଲ। କୃଷ୍ଣା ପଟେଲ। ଇଏ ରଙ୍ଗବତୀ ଗୀତର ଲେଖକ ମିତ୍ରଭାନୁ ଗୌନ୍ତିଆ। ଗୌନ୍ତିଆ। ଇଏ, ହଁ, ଜିତେନ୍ଦ୍ର ହରିପାଲ। ଜିତେନ୍ଦ୍ର ହରିପାଲ। ଇଏ, ଏମାନଙ୍କୁ ଡାକିଥିଲେ ଆମକୁ। ଏ ତିନିଟା ପଦ୍ମଶ୍ରୀ ଗୁଟେ ଗୀତରେ ପାଇଛନ୍। ହଁ। ଗୀତର କେତେ ଦମ୍ ଅଛି ଦେଖ। ବଲାଙ୍ଗୀର। ବଲାଙ୍ଗୀର। ଚାରିଟା ଜିଲ୍ଲା ଥିଲା। ଇଏ ଏମଏଲଏ ଥିଲେ ଶ୍ରଦ୍ଧାକର ସୁପକାର। ଏଇଟା ତ୍ରିବିକ୍ରମ ତ୍ରିପାଠୀ, ସାମ୍ବାଦିକ, ସମ୍ବଲପୁର। ଇଏ ତ ମେରି ମାର୍ଗାରେଟ କିଣ୍ଡୋ। ଏଇଟା ହତା ଆର.ଡି. ସିଂଙ୍କର କନ୍ୟା। କନ୍ୟା। ଆଉ ଇଏ ହେଉଛନ୍ ଜିଏମ୍ କଲେଜର ଇଂରାଜୀ ଅଧ୍ୟାପିକା ସୁନନ୍ଦା ପାଣିଗ୍ରାହୀ। ଆଉ ଇଏ ସମ୍ପାଦକ, ଏନ୍ତା ଦିଶୁଥିଲେ ହେ ବେଲକେ। ଏଇଟା 1991, 91 ସାଲେ। 91ରେ। 90ରୁ ଆପଣ ଷ୍ଟାର୍ଟ କଲେ, ଓଇଟା ହଁ, 91ରେ। 91 ସାଲେ ସମ୍ମାନ ପାଇଲି 90ରୁ। ଏଇଟା ହେତ୍କି ଦିନର ଫଟୋ ଏ। ସେତେ କ୍ୟାମେରା ଉଠେଇକରି ଧୋଉଥିଲେ ସେଟା। ଧୋଉଥିଲେ, ହଁ। ରିଲ୍ରେ ଆସୁଥିଲା। ହଁ, ନି ଥାଇ। ଆପଣଙ୍କର ଘରେ ଆଉ କିଏ କିଏ ଅଛନ୍? ହେଁ? ଆପଣଙ୍କର ଘରେ ଆଉ କିଏ କିଏ ଅଛନ୍? ଘରେ କିଏ, ବୁଢ଼ା ବୁଢ଼ୀ ଦୁଇଟା ଅଛନ୍। ବୁଢ଼ୀ ସେନ ରହେସି, ମୁଇଁ ଇନ ରହେସି। ଆଉ ଝିଅ ଗୁଟେ ବିହା କରିଦେଲୁନ, ତାହାକେ ବି ଯୁଡ଼େ ଝିଅ ହେଲେନ। ପ୍ରଧାନମନ୍ତ୍ରୀ ଜାନଲେ, ରାଷ୍ଟ୍ରପତି ବି ଜାନଲେ, ସମସ୍ତେ ଜାନଲେ। ଏଟା ଆମର ଗଭର୍ଣ୍ଣର। ଗଭର୍ଣ୍ଣର। ହଏ, ବିଶ୍ୱଭୂଷଣ ହରିଚନ୍ଦନ, ଏଟା ଧର୍ମେନ୍ଦ୍ର ପ୍ରଧାନ, ଏଟା ମୁଖ୍ୟମନ୍ତ୍ରୀ। ମୁଖ୍ୟମନ୍ତ୍ରୀ। ପୁରା ମତେ ଦେଖିଲେ କି ଲଟକି ପଡ଼ଲେ ସମସ୍ତେ। ପାଇକରି ଫୋପାଡ଼ ବୋଇଲେ। ଆଉ ଏଟା ନରେନ୍ଦ୍ର ମୋଦି ହେଟା ଉତିରଲେ କି ହେଲିକପ୍ଟରନୁ, "ये हलधर नाग जी है, हलधर नाग जी है", ହେନ୍ତେ ହେନ୍ତେ କଲେ ଆର୍ ହେଟା ଭାରି ପକଉଛନ୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଆଜି ସବୁ ଟ୍ରାନ୍ସଲେସନ୍ ହେଇଗଲା କି ନି? ବେଲେ ସୁବିଧା। ସମସ୍ତେ ସମସ୍ତେ ଜାନିପାରୁଛନ୍, ମାନେ କେତେ ରିଚ୍ ଆମର୍ କଲଚର୍, ମାନେ କେତେ ଡିପ୍‌କେ ଯାଇକରି ଆପଣ ଲେଖସନ୍। ଭୀମ ଭୋଇଙ୍କର ମୋର୍ ଅବହେଳିତ ଲେଖା ଯେତେ, ଗଙ୍ଗାଧରଙ୍କର ଜୀବନୀକେ ନେଇକରି ଗୁଟେ କାବ୍ୟ ଲେଖା। ରହ, ଦେଖେ ମୁଇଁ ଆପଣଙ୍କୁ। ଏଟା ତାକର୍ ହାତେ ଗୁନ୍ଥଲାଟେ ଭୀମ ଭୋଇ, ହାତେ ଧରୁଥିଲେ ସବୁବେଲେ। ଆଚ୍ଛା। ଏଟା ଇଲେକ୍ଟ୍ରିକ୍ ପଙ୍ଖା ଠାନୁ ବି ଆହୁରି କେନ୍ତା ପଟିଆ ମାନେ ଗୁନ୍ଥୁଥିଲେ କି? ଜାଣିଛ? ଏଟା ଭୀମ ଭୋଇଙ୍କର ହାତେ ଗୁନ୍ଥଲାଟେ। ଇଟା ତ ବହୁତ ବଡ଼ ସମ୍ମାନର ଜିନିଷ ହେ। ହଁ, ହଁ। ଆଉ ଗୁଟେ ଫଟା କଠଉ ସାରେ ଦେଇଛନ୍ ତାକର୍ ମାଳଲାଟା। ଫାଟିଗଲା ସେ କଠଉ ଯେ ଅଲଗେଇ ଦେଇଥିଲେ। ପ୍ରେସିଡେଣ୍ଟ ଥିଲେ ସଦାନନ୍ଦ ଅଗ୍ରୱାଲ। ସେ ମତେ ଦେଲେ ଆନିକରି ଇଟା ଗୁଟେ ଆର୍ ଇଟା ଗୁଟେ, ମ୍ୟୁଜିୟମ୍ ଭିତରୁ ବାହାର କଲେ ଆର୍ ଦେଇଛନ୍। ଭୀମ ଭୋଇ ହେଟା ସମ୍ମାନ ଦେଲେ ଯେ। ମାନେ ଆପଣ ସମ୍ମାନ ସାଙ୍ଗେ ଏତେ ଶଙ୍ଖଲି କରି ରଖବେ ସେ ଜିନିଷଟା ବୋଲି ଭାବିକରି ତ ଦେଇଛନ୍। ଦେଇଛନ୍, ହଁ, ଦେଇଛନ୍ ସେଟା। ଇଟା କେତେ ମାନେ 150 200 ବରଷ ହେଲାନ କଥା। ଆର୍ କେନ୍ତା ଅଛେ ଦେଖୁନ୍। କେତେ ବଢ଼ିଆ ଅଛେ। ଗୁନ୍ଥା ହେଇଛେ ତାଳ ପତ୍ର। ଆମର୍ ମାଟିର୍ କେଡ଼େ କେଡ଼େ ପ୍ରତିଭା ମାନେ ଜନମ୍ ହେଇଛନ୍ ଦେଖୁନ୍। ଏତେ ସବୁ ସମ୍ମାନ, ଏତେ ସବୁ ପାଇଲା। ବହୁତ ଅଛେ, ହଜାର ହଜାର ହେବା। 104 ଥି ଭର୍ତ୍ତି ହେଇଛେ, ରୂପା ତ 10 କେଜି ହେବା। ତାର୍ ବାହାରେ ସୁନାର ବି ଅଛେ, ଆସୁନ୍ ଦେଖବେ, ସୁନାରଟା ବି ଅଛେ। ହଁ, ଦେଖିଯାଅ। ଏଟା ଘର୍ ବନାବାର ଲାଗି ଠାନ୍ ନାଇନ, ହେଟା ରନ୍ଧା ଘର ଠାନ୍। ଏହା ଦେଖୁନ୍, ଏଟା ସୁନା ଏ। ହେଟା ସୁନା ଏ। ଆର୍ ବାକି ସବୁ ରୂପା ଏ। ରୂପା ଏ। ଏଟା ଇନ୍ଦିରା ଗାନ୍ଧୀ ଇଞ୍ଜିନିୟରିଂ ଯେନ୍, ତାଳଚେର, ଢେଙ୍କାନାଳ। ଆଚ୍ଛା, ସାରଙ୍ଗ। ଅନୁଗୁଳ ଢେଙ୍କାନାଳର ବ୍ରାହ୍ମଣୀ ନଦୀର ଖଣି ଅଛି। ଆଚ୍ଛା। ଇନ୍ଦିରା ଗାନ୍ଧୀ ଇଞ୍ଜିନିୟରିଂ କଲେଜ, ସେଟା ସେମାନେ କେଜେ ରୂପାଟା ଦେଇଛନ୍, ଏଟା କେଜେ ପୁରା ଅଛି। ଆର୍ ହେଟା ହେ ଡଙ୍ଗାଟା, ହେ ପାଲଟନା ଡଙ୍ଗା, ହେଟା ନବୀନ ପଟ୍ଟନାୟକ ଦେଇଛନ୍। ଆଉ ହେଟା ପାରାଦୀପ ଦେଇଛନ୍। ଇଟା ରାଷ୍ଟ୍ରୀୟ ଜୀବନ ବୀମା ଦେଇଛନ୍, ଇଟା। ଯେନ୍ ବମ୍ବେ ଯାଇଥିଲେ। ବମ୍ବେକେ। ଏଟା ବିର୍ଲା ୟୁନିଭର୍ସିଟି ଦେଇଛନ୍। ଆଉ ଇଟା ଧର୍ମେନ୍ଦ୍ର ପ୍ରଧାନ ଦେଇଛନ୍। ପଦ୍ମଶ୍ରୀ ପାଇଲା ଉତ୍ତାରେ ତାକର୍ ଘରେ ଗୁଟେ କରିଥିଲେ। ଇଟା ଦୁବାଇରୁ, ହେଟା ବି ଦୁବାଇରୁ, ଇଟା ମାନେ ଦେଇଛନ୍ ସବୁ। ଇଟା ପଦ୍ମଶ୍ରୀ ମେଡାଲ ଏ। ଏଟା ଉପରେ ପଦ୍ମ ଲେଖା ହେଇଛେ, ତଲେ ଶ୍ରୀ ଲେଖା ହେଇଛେ। ପଦ୍ମଶ୍ରୀ ସମ୍ମାନ। ଭୀମ ଭୋଇଙ୍କର କଠଉ। ହଁ, କଠଉ ଏଟା। ଇଟା ନି ଦିଅନ୍ କାହାକେ, ଦୁର୍ମୂଲ୍ୟ ଜିନିଷ୍ ନି ଦିଅନ୍ କାହାକେ। ନିଶ୍ଚୟ। ଇଟା ଫାଟିଗଲା କେନ୍କେ ଯେ, ହଁ, ଫାଟିଗଲା କେନ୍କେ, କେନ୍କେ ଫାଟିଗଲା ଯେ ଭୀମ ଭୋଇ ନି ମାରଲେନ ଇଟାକେ, ଅଲଗେଇ ଦେଲେ। ତାକର୍ କଠଉ ଏଇଟା। ସେଦିନ କହ କଠଉଟା ଏନ୍ତା ଇଟା ଚପଲ ନାଇଁ ଥାଇ। ନାଇଁ ପିନ୍ଧୁଥାଇ ସେତେବେଳେ। ଏଟା ମାଡ଼ି କରି ଯା ଆସ କରୁଥିଲେ, ନଦୀକେ ଗାଧେଇ ଯାଉଥିଲେ, ହେନ ଅଙ୍ଗ ନଦୀରେ ଗାଧଉଥିଲେ। ଅଙ୍ଗ ନଦୀର ଖଣି ହେ କିନି ସେଟା ଖଲିଆପାଲି। ଇଟା? ହେଟା ଘୁନକେଲ୍ ପରେ। ହେଟା ଧୁନ୍ ଏଥି। ହଁ, ଆଚ୍ଛା, ହଁ। ହେଟା ଦେବୀ ଆବାହନ କରୁଥିଲେ। ଆବାହନ ଯେନ୍ କରୁଥିଲେ। ଶୁଣୁନ୍, ଦେଖୁନ୍। ଇଟା ହାଁଡ଼ି ଥିବା, ହାଁଡ଼ିର୍ ଉପରେ କୁଲା ଥିବା, କୁଲାର୍ ଉପରେ ଧୁନ୍‌କେ ଚେପେଇକରି ବଜଉଛନ୍ ଏନ୍ତା। ବାଜୋ ବାଜୋ ଝୁମୁକା ବାଡ଼ି ରେ, ବାଜୋ ବାଜୋ ମୋର ରତ୍ନ ହାଁଡ଼ି, ବାଜୋ ବାଜୋ ମୋର ଶିବ ଧନୁ ରେ, ଘୁମୁ ଘୁମୁରି ଅନୁଖନୁ, ସରୋଗ ଖେପିବୁ ରେ, ବାଜୋ ନା ପାତାଲ ଚାପିବୁ। ବନ୍ଧୁ ଅଛେଁ ମୁଇଁ କୁଠି ଶାଲ ଗୋ, ବନ୍ଧୁ ଅଛେଁ ଦଶ ଦିଗପାଲ, ବନ୍ଧୁ ଅଛେଁ ଧରତୀ ମାତା ଯେ 33 କୋଟି ଦେବୀ ଦେବତା, ଝୁମୁରି ଆସିବ କେ ତୁମେ ଝୁମ୍ପେଇ ପଡ଼ିବ। ଆସ ଆସ ମା ଠାକୁରାଣୀ ଗୋ, ଦେବୀ ଦୁର୍ଗା ମନସା ମର୍ଦ୍ଦନୀ, ଜଗତର ଜନନୀ ଗୋ, ତୋର ପାଦେ କରୁଛେଁ ଦଇନି। କାଲି କରାଲି ମହାକାଲି ଗୋ, କାଲି କାଲି ମା ମୁଡ଼ମାଲି, ରନେ ମତୁଆଲି ଗୋ ମା ତୁଇ ରକତ ମାଉଲି। ଲହ ଲହ ଜିଭ ତୋହର ମା, ହାତେ ଧରି ଖଣ୍ଡା ଖପର, ରୂପ ଭୟଙ୍କର ଗୋ ମା ତୁଇ ବୁଲୁ ତିନି ପୁର। ଏନ୍ତା ଗଉଥିଲେ। ରାମ ରାମ ଶ୍ରୀ ହରି ରାମ ହୋ, ରାମ ରାମ ଶ୍ରୀ ହରି ରାମ, ଗରୁଡ଼ ବାହନ କେ ରାମ କୌଶଲ୍ୟା ନନ୍ଦନ। ରୁଚୁ ମୁଚୁ କଣ୍ଠା ଉମାରି ଗୋ କଲ ଛତା କେବେ ତ। ଇଟା ଭୁଲ ଅଛେ, ବୁଝିଲେ କି? ଗରୁଡ଼ ବାହନ, ଗରୁଡ଼ ନୁହେଁ, ସେ ଗରୁଡ଼ ହେ। କୌଶଲ୍ୟା ନୁହେଁ, ସେ କୌଶଲ୍ୟା ହେ। ଆସ ଆସ ମା ଠାକୁରାଣୀ ଦେବୀ ଦୁର୍ଗା ମଂସା ମର୍ଦ୍ଦନୀ, ମଂସା ନୁହେଁ, ସେ ମହିଷା ହେ। କି ସେତେବେଲେ ପାଠ ନାଇଁ ଥି, ଇ ଲୋକଗୀତକେ କିଏ କାଟବା? ହଁ। ବୁଝିଲେ କି ନି? ଯେନ୍ଟା ଗାଇ ଯାଇଛନ୍, ସେଟା କେ କଣ୍ଠାଉ ନୁହେଁ, ସେ କଣ୍ଠଉ ହେ। ବୁଝିଲେ କି ନି? ଯେନ୍ଟା ଗାଇ ଯାଇଛନ୍, ସେଟା କିଏ କାଟବା? ହେଟା ହିଁ ଲୋକଗୀତ ହେ। ବୁଝିଲେ କି ନି? ଆଉ ହେନ୍ତା ଇଟା ଲୋକଗୀତ ଭିତରେ ଇଟା ଗାଉଥିଲେ ମୋର୍ ଅଜାର ଇଟା କେତେ ଦିନର ଜୁନ୍ହାଟା ଯେ ଇଟା କହିନି ଭାଇ। ଇଟା ମୋର୍ ଅଜା, ମୋର୍ ବୁଆ ମରିକରି ମୁଇଁ ଏତ୍କି ବରଷ୍ ହେଲାନି। ଇଟା ଆନି ପଲାନି, ମୋର୍ ବୁଆ ପଲେଇ ଯାଇଥିଲା ସେ ବୁଢ଼ା ସମର୍ ଭିତରୁ। ତାର୍ ନନା ଘରକେ, ଆମର୍ ଘର୍ ନୁହେଁ ସେଇଟା, ତାର୍ ନନା ଘରେ, ତାର୍ ନନାର୍ କେହି ନି ସେ ପୋଷ୍ ପୁତର୍ ହେଇଛେ। ତ ଇନ ଆମେ ଜନମ୍ ହେଇଛୁଁ, ଇନ ରହିଗଲା ଘେଁସ୍ ଗାଁନ। ଆମେ ହଲଧର ନାଗ ନୁହେଁ ସେ, ଆମେ ହଲଧର ଖରସେଲ। ଆଚ୍ଛା। ଖରସେଲ ଆମର୍ ବରଗ୍ ଥିଲା, କିନ୍ତୁ ନାଗ ଘରକେ ଆସ୍ଲା, ତାର୍ ନନା ଘରକେ ହିଁ ମୋର୍ ବୁଆ ନାଗ ହେଇଗଲା। ତେହେରୁ ଆମେ ବି ନାଗ ନାଗ ହେଇଗଲୁ, ଇସ୍କୁଲେ ବି ଲେଖା ହେଲା। ଅଳଙ୍କାର ଆପଣ ଟିକେ ବତାବେ। ଇଟା ପଏଁରି। ପଏଁରି, ହଁ। ଇଟା ଗୁଣେ ଲଗାସନ୍। ହଁ, ପଏଁରି। ଇଟା, ହେଁ? ଆଉ ଇଟା ବନ୍ଦରିଆ। ବନ୍ଦରିଆ। ଇଟା କତରିଆ। ଇଟା ନାକମୁରି। ଆର୍ ଇଟା ଖୁସାଥି ଖୁସନ୍। ଖୁସାଥି ଖୁସନ୍। ପାନ୍ ପତ୍ରି। ଆଉ ଇଟା ଗୁଞ୍ଚି। ଆଗ ଅଣ୍ଟାରେ ପିନ୍ଧୁଥିଲେ। ହଁ। ଇଟା କଲଚୁରି। ଇଟା ଦେଖୁଛନ୍? ଚୁରି ଇଟା। ଚୁଡ଼ି। ଇଟା ହିଟେ କରି କଲଚୁରି ଲଗାସନ୍। ହେ କତରିଆ ବନ୍ଦରିଆ ମଝାତି ରହେସି। ଆଜକାଲ ଇଟା ମାନେ ବନାବାଟା ବି ଛାଡ଼ି ଦେଲେନ। ହଁ, ନି ପାରନ୍, ପିଟି ନି ପାରନ୍ ଯେ। ଇଟା ଖଗଲା। ଖଗଲା, ହଁ। ଯେନ୍ଟା କି ବେକେ ପିନ୍ଧୁଥିଲେ, ଛିଡ଼ି ଗଲାନ ଏଟା। ଏନ୍ତା ବେକେ ଲଗଉଥିଲେ, ଖଗଲା। ଆଉର୍ ଆଜି ଆମର୍ ଅଳଙ୍କାର ମାନେ ହଜି ଗଲାନ। ଆଉ ଗୁଟେ ଜିନିଷ୍ ଥିଲା, ମଣିପୋଷ ଯେନ୍ଟା ଥିଲା, ଇଟା ମଣିପୋଷ ଏ, କରାଟ। କରାଟ ଏ। ଟଙ୍କାଟେ ମିଲବାରଟା ବି ମହାକଡ଼ା କଥା ଏ। ଏଟା କପ୍ଟାର ଇନୁ ଖୁସୁଥିଲେ ମାଇଝି ମାନେ। ଏଟାକେ ଏନ୍ତା ଖୁସୁଥିଲେ? ନାଇଁ, ମଝାନ ଖୁସୁଥିଲେ। ମଝାନ ଖୁସୁଥିଲେ। ଯେତେବେଳେ କପ୍ଟାର କାନିକେ ବି ଧରିକରି, ଆଚ୍ଛା, ଇ କାନି ସାଙ୍ଗେ ମିଶଉଥିଲେ, ମିଶେଇକରି ତାପରେ ଖୁସୁଥିଲେ। ହେତି ପଇସା ସେତେବେଳେ ନି ମିଲୁଥାଇ କିନି। ଟଙ୍କାଟେ ବି ମିଲବାରଟା କେଡ଼େ କଷ୍ଟକର ପାଠ। ଏଟା କତରିଆ, ଏଟା ହିଟେଇ କରି ଏଟା ପିନ୍ଧୁଥିଲେ, ଦେଖୁନ୍। ଏଟା, ହଁ, ଏଟା ଲଗେଇ ଦେ। ଉଲ୍ଟିଆ ଲଗାଲି, ଏଟା କତରିଆ। ଆର୍ ଇତାର୍ ତଲେ ଇଟା ଲାଗୁଥିଲା ବନ୍ଦରିଆ। ଇତାର୍ ତଲେ, ଆଚ୍ଛା। ଇଟା ଇନ ଲାଗୁଥିଲା ବନ୍ଦରିଆ। ବୁଝିଲେ କି? ତାର୍ ଇନ ଲାଗୁଥିଲା ଇଟା ତାଡ଼। ଇଟା ଇନ ବାହାନ। ଦେଖୁନ୍ ଇଟା। ଏତ୍କି ସାମାନ ଇଟା ଲଗଉଥିଲେ। ନି ଲାଗେ। ନି ଲାଗେ। ହଁ। ଇଟା ଲଗେଇ ଦେଇକରି ଇଟା ପିନ୍ଧୁଥିଲେ ଏନ୍ତା। ଦେଖ। ଆପଣ ସଂସ୍କୃତି ବାଗିର୍ ଇ ଆମର୍ ଅଳଙ୍କାର ମାନଙ୍କୁ ବି ସାଇତି ରଖିଛନ୍। ହଁ, ରଖିଛେଁ, ଅଛେ। ନେକ୍ସଟ ପିଢ଼ିକେ ଏଟା ଦେଖାବାର୍ ଲାଗି। ପାଦେ ଗୁଡ଼େ ପିନ୍ଧୁଥିଲେ। ଗୁଡ଼େ ପିନ୍ଧୁଥିଲେ, ହଁ। ହଁ। ଇଟା ହେଲା, ତାର୍ ନାଇଁ କତରିଆ ବନ୍ଦରିଆ ଚାର୍ ପଟ୍ ପିନ୍ଧାଲେ। ହଁ। ଜାନବେ ଯେ ସେ ଭୁଆସେନ୍ ହେଲାନ, ଖଟିବା। ଆଚ୍ଛା। ଇଟା ଥିଲା ଆମର୍ ସଂସ୍କୃତି, କତରିଆ। ହଁ। ବନ୍ଦରିଆ ଚାର୍ ପଟ୍ ନିଶ୍ଚୟ ପିନ୍ଧାବେ ଭୁଆସେନ୍‌କେ। ସୁନା ସୁନି ଯେହିଁ ଚୁକୁ। ନାଇଁ ଥିଲା, କିନ୍ତୁ ଯାହାର ଥିବା ସେନେ ସୁନା ପିନ୍ଧାବା। ସୁନା ପିନ୍ଧାବା, ହଁ। ନାଇଁ ଥିଲା ଲୋକ୍ କତରିଆ ବନ୍ଦରେ ଚାର୍ ଫୁଟ ପିନ୍ଧେଇ ଦେଉଥିଲେ। ଭୁଆ ସେନ୍ ଫଟି ଯାଉଥିଲା, ମାସେକର୍ ଆଗନୁ ସେ କତରିଆ ବନ୍ଦରେ ଚାର୍ ଫୁଟ ପିନ୍ଧିକରି ଖୁଆନି ଖାଇ ଯାଉଥିଲା। ଆଚ୍ଛା। ଭୁଆ ସେନ୍ ଖଟିଗଲେ ଖୁଆନି ଖାଇ ଯାଉଥିଲେ, ତାର୍ ଲାଗେ ଲେସର୍ ମାନେ ନଉଥିଲେ, ଡାକୁଥିଲେ, ଖୁଆନି ଖାଇ ଯାଉଥିଲେ। ସେ ଟାଇମ୍କେ ଯେନ୍ କିସମ୍ ଥିଲା, ଆଉ ନାଇଁନ, ସେ ସଂସ୍କୃତିଟା ବଦଲି ଗଲାନ। ଇହାଦେ ଭୁଆ ସେନ୍କେ ଦେଖବ, ଯାହାର ଟୁକେଲ୍କେ ଦେଖବ, ତାହା ଏକା କଥା ଏ। ବିହା ହେଲା ଉତରୁ ବି ତ ସେନ୍ତା। ଇ କତରିଆ ବନ୍ଦରିଆ ଚାର୍ ପଟ ପିନ୍ଧଲେ ଜାନବେ ଯେ ତାକୁ କନିଆ କଲେନ। କଲେନ। ହଁ। ଏଟା ପର ଘର ହେଇଗଲାନ ବୋଲିକରି ଏଟା ଜାନବେ। ସେ ସବୁ ତ ଆର୍ ନାଇଁନ, ଘସରି ଗଲାନ ସବୁ, ସଂସ୍କୃତି ଗୁଡ଼ାକ ବଦଲି ଗଲାନ। ଥାଉ, ଇଟା ମୋର୍ ଖାଏଲା ଖୁରି ଥାଲି ବି ରଖିଛେଁ। ଇଟା ମୋର୍ ଖାଏଲା ଖୁରି ଥାଲି ମାନେ ଇଟା ଅଛେ। ଇଟା ଗଡୁ, ଇଟା ଝରା ଗଡୁ, ଇଟା କଂସା ଥାଲି, ଇଟା ହଉଛେ, ଆପଣ ଜାନବେ, ଇଟା 500 ବର୍ଷର ଆଗୁ ଥିଲା। ଇତାର୍ ନାଁ ହଉଛେ କୋଥଲି। ସ୍ୱର୍ଣ୍ଣ ମୁଦ୍ରା ଯେତେବେଳେ ଚଲୁଥିଲା, ଆଚ୍ଛା, ସେତେବେଳେ। ମହାଜନ ମାନେ ଇଟା ରସି ଗୁଟେ ଲାଗ୍ବା ଇନ। ଇନ ଲାଗ୍ବା, ଖାକ୍ ତଲେ ଉଲେଇ କରି, ଆର୍ ସାର୍ଟ ସୁଟା ତ ଥାଇନି ସେବେଲେ, ଇ ଖାକେ ଚେପଉଥିଲେ ଏନ୍ତା। ଆଚ୍ଛା। କୋଥଲି ଯେ ଗାଁ ଗାଁ ଯାଇକରି ଲାଗ ଦଉଥିଲେ। ଲାଗ ବରମସ ଲୋକଙ୍କର ଭୟ ଥିଲା, ମହାଜନର ଲାଗ ଲାଗିଛେ, ଦେମୁ କେନ୍ତା କରି? ସ୍ୱର୍ଣ୍ଣ ମୁଦ୍ରା ଏଥି ଭରୁଥିଲେ। ଏ କୋଥଲି, ତାର୍ ଘରେ କୁଥଲ କୁଥଲ ଟଙ୍କା ଅଛି। ଟଙ୍କା ଅଛି, ହେଥିଲାଗି କୋଥଲି। କୋଥଲି ଇଟା। ଏ କୋଥଲି, ଏଟା ହଉଛେ ମହାଜନ ମାନେ ପାନ୍ ଚୁପା, ମାନେ ତାକର୍ ଯେନ୍ ଦାନ୍ତ ନି ଥାଏ ମହାଜନ ବୁଢ଼ା ମାନକର୍, ପାନ୍ ବିଡ଼ି ଭାଙ୍ଗି ଦେବେ, ଆର୍ ଏଥିର୍ ଭିତରେ ଛିଙ୍ଗଲେଇ ଦେବେ, ଆର୍ ଏଟା କୁଟି ଦେବେ, ଗୁଣ୍ଡ ହେଇଯିବା। ଦାନ୍ତ ନି ଥାଏ, ତେହେରୁ ଠେଲକି ଦେବେ ଇଆଣୁ ଆରୁ ତେହେରୁ ଖାଇବେ। ହଁ, ଖାଇବେ। ଆଚ୍ଛା। ଏଟା ଆପଣ ଆଜି ବି ଏନ୍ତା କରସନ୍? ନାହିଁ, ମୁଇଁ କାଇଁ ପାନ୍ ତ ଖାଏନି। ଆଚ୍ଛା। ଆଉ ଇଟା ହଉଛେ ନରାଜ। କେଜି ତରାଜୁ ଯେତେବେଲେ ନାଇଁ ଥାଇ, କେବଲ୍ ବାକି ଜିନିଷ୍ ତାମି ନପାରେ, ଅଡ଼ା ନପାରେ ଚଲୁଥିଲା। ଇଟା ଲୀଳାବତୀ ସୂତ୍ର ଗଣିତ ଥିଲା। ଇ ଫୁର୍ନୁ ଡୋର୍ ଆସିକରି ଚାରିଟା ହେଇଥିଲା, ପର୍ଲି ଗୁଟେ ଲାଗୁଥିଲା। ହଁ। ଇନ ରସି ଗୁଟେ ଲାଗୁଥିଲା, ସେ ରସିରେ ଖସରା ତେଲ୍ ଯାଉଥିଲେ। କେତେ ପଲ୍, କେତେ ଫୁଲି, କେତେ ପସରି ହେଲା, ସେମାନେ ଜାନି ପାରୁଥିଲେ, ସେ ବିଦ୍ୟାଟା ସେଟା ଥିଲା। କେଜି ତରାଜୁ ଥାଇନି କେନି ସେତେବେଲେ। ହଁ, ଇଟା ହଉଛେ ଲୀଳାବତୀ ସୂତ୍ର ଗଣିତ। ଏଥିରେ ଜାଣୁଥିଲେ ଆଗରଟା ଏଟା। ଇ ରସିଟେ ଲାଗିକରି। ପର୍ଲି ଗୁଟେ ଲାଗ୍ବା, ସେ ପର୍ଲି ଥି ଇଟେ ଖୁରି ଗିନା ଆର୍ ଲେସୁନ୍ ଆର୍ ଗୁର୍ ତଲୁଥିଲେ। ବାକିଟା ତାମି ନପିଆଁ, ଛଟନା ନପିଆଁ। ହଁ, ଯେନ୍ତା ଆମର ଧାନ ଚାଉଲ ଏଟା ମାନେ ତ। ହଁ, ସବୁ ତାମି ନପିଆଁ ଥିଲା। ବାଇଗଣ ପାତଲ ଘଣ୍ଟା ଛଟନା ନପିଆଁ, ଛଟନି, ଛିଟନି ଗୁଟେ ଥିଲା, ସେ ଛିଟନି କେତେ ଆଏ? ପୋଟଲ ଦଉଥିଲେ ଛିଟନି କେତେ ଆଏ? ପାତଲ ଘଣ୍ଟା ଦଉଥିଲେ ଛିଟନି କେତେ ଆଏ? ଏନ୍ତା ଥିଲା। ଏଟା କେଜି ତରାଜୁ ନାଇଁ ବାହାରିଥି, ହେ ବେଲର୍ ଏଟା ଜିନିଷ୍ ଆଏ। ଆଉ ସେଟା ତ ତାମି ମାନ ଇହାଦେ ବି ଅଛେ, ଅଛେ ତେଲ୍ ଲୋକଙ୍କର। ଏଟା ସରକାର 5 ଟଙ୍କିଆ ଟିକେଟ୍ କରିଦେଲା। ହଁ। ମୋର୍ ମୁଡ୍ ଆରୁ ହେ ଯେନ୍ ଇଟା କୋଣାର୍କ ଟେମ୍ପୁଲ୍। ହଁ। ବଡ଼ କଥା ହେଲା ଏଟା। ଇଟା ମାନେ ଏନ୍ତା ସମ୍ମାନ ମାନେ ଏଠି ସବୁ ପେକ୍ ଭରିଛେ ରୂପା ମାନେ। ବହୁତଟେ ଅଛେ। ତ ହେଟାକେ ରଖବାର୍ ଲାଗି ଇଟା ଘରଟେ ବନେଇ ଦଉଛନ୍ ହୀରାକୁଦର ଚିଫ୍ ଇଞ୍ଜିନିୟର। ଆଚ୍ଛା, ଇଆଡ଼େ ବନବା? ନାଇଁ, ଇଟା ରନ୍ଧା ଘର୍ ଏ। ଆଚ୍ଛା। ତାରପରେ ଉପରେ ଘର୍ ହେବା। ଆଚ୍ଛା, ଇ ଘର୍ ଉପରେ। ଉପରେ ହେବା। ହଁ। ସେନ୍କେ ବାହାର କଲେ ଇଟା ମାନେ ସବୁ ବାହାର କରବେ ଯାଇକରି। ଇ ଘରଟା ଡାକ୍ତର ଗୁଟେ ବନେଇ ଦେଇଛନ୍, ସାଇ କୃପା ଡାକ୍ତର। ହଁ। ନେବର ରାଜେଶ ତ୍ରିପାଠୀ, ସୁସ୍ମିତା ଦାସ, ଏମାନେ ଦୁହେଁ ଡାକ୍ତର। ଦୁହେଁ ଡାକ୍ତର, ଜାନିଛେ ସେମାନଙ୍କୁ। ବରଗଡ଼ ରହନ୍ତି। ବରଗଡ଼ ରହନ୍ତି, ହଁ। ଆଉ ସୁସ୍ମିତା ଦାସ, ସେ ନିଜେ ଆସିକରି ସବୁ ତାକର ପଇସା ଖର୍ଚ୍ଚାରେ ଲାଖ ଲାଖ ଟଙ୍କା ଖର୍ଚ୍ଚା କରିକରି ଘର ବନେଇ ଦେଇଛନ୍। ନିଜେ ପୁଛିଛନ୍ ସୁସ୍ମିତା ଦାସ ଆସିକରି ରାତିରେ 9-10 ବଜେ ତକ୍। ଆର୍ ଦିନେ ଉଦ୍ଘାଟନ କରବାର ସେ ଏମଏଲଏ ମାନଙ୍କୁ ଡାକିଛନ୍, ସେଥିର୍ ଲାଗି ରାତି କବାର କରିଛନ୍ ସୁସ୍ମିତା ଦାସ ନିଜେ ଆସିକି। ଆଉ ହେଟା ରାଜେଶ ତ୍ରିପାଠୀ ପଲାଲେ। ଆମର୍ ସଂସ୍କୃତି ଥିଲା ଗଁଡ଼ା ବଜା। ଗଁଡ଼ା ବଜା ସେତେବେଳେ ଝି ବହରା ପାର୍ ବାଜୁଥିଲା। ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା, ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା, ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା। ଇ ପାର୍ଟଟା ବାଜତେ ଲାଗୁଥିଲା, ଟୁକେଲ୍ କାନ୍ଦତେ ଲାଗୁଥିଲା। ସେତେବେଲେକେ ଟୁକେଲ୍ କାନ୍ଦୁଥିଲା। ଦା କଟା କଟା ପଣଖେ କଟା ମାଗୋ, ଶାଶୁ ଘରର୍ କଥା ହୁରୁଦ ଫଟା ମାଗୋ, ତୋର୍ ଗେହ୍ଲା ଇ ଝିଅର ଗେଲ ଭାଙ୍ଗିଲା ମାଗୋ, ମତେ କରିଥିଲୁ ଆଖିର୍ ପୁତୁଲା ମାଗୋ, ଏତେ କଥା ମନେ ଥିଲା ତ ହେଲେ ମାଗୋ, ମୋର୍ ଟଣ୍ଟି ମାଡ଼ିଥିତୁ ଅତିରି ସାଲେ ମାଗୋ, ଚଟୁ ଫିକି ଦେଲି ମଚା ତଲକୁ ବୁଆଗୋ, ମତେ ଫିକି ନେଲୁ ପର ଘରକୁ ବୁଆଗୋ, ଉଲେ ଦୁଲେ ମତେ ବଢ଼ାଲୁ କୁଲେ ବୁଆଗୋ, ବୁଝ ହେଲି ତୋତେ ଏତିକି ବେଲେ ବୁଆଗୋ, ଭାଇ ହେଇଥିଲେ ଖାଏତି ଭାଗ ଦଦାଗୋ, ହେଥିର୍ କାଜେ ରଖିଥିଲୁ କେଁ ରାଗ ଦଦାଗୋ, ଗାଁ ମାଁ ଛାଡ଼ି ଯିମି ବାହାରି ଦଦାଗୋ, ଖଣ୍ଡେ କପଟେ ମତେ ଦେବୁ ତିହାରି ଦଦାଗୋ, ତୋର୍ ପିଠିର ବହେନ ଗଣ୍ଠିରି ସୁନା ଦଦାଗୋ, ଅର୍ଦଲି କେଭେ ମୋର୍ ନାଇଁ କରୁନା ଦଦାଗୋ। ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା, ଯା ଯା ଗିଣି ଦାତା ଗିଣି, ଯା ଯା ଗିଣି ଦାତା। କେନ୍ତା ସଂସ୍କୃତି ଥିଲା। ତ ଗାଁକେ ବର୍ ପିଲା ଆସେ କନିଆ ନେବାକେ, ଇଠାନୁ ତ ବଜା ମୂଲ୍। ଝି ଖଟି ଗଲେ ଇ ବର୍ ତଲେ ବିହା ଟୁଟେ ବିଲକୁଲ। ଗାଁର ମରା ବୁହି ଆନି ଛନେ ଉହ୍ଲାସନ୍, ଲେପି ହଲ୍ଦି ମଇଲା, ମାହେଜି ଟୁକେଲେ ଘର୍ ଲେହେଟିସନ୍, ଇନ ଛାଡ଼ି ଖନ୍ଦା କୁଲା। ମୁର୍ଦାର୍ ଯେତେବେଲେ ବାହାର୍ କରସନ୍, ଇନ ହେ ଉହ୍ଲାସନ୍। ଆର୍ ମାହେଜି ଟୁକେଲେ କାନ୍ଦତେ ଲାଗ୍ସନ୍ ଗାଁ ଭିତରୁ, ତାର୍ ମୁହେଁ ହଲ୍ଦି ମଇଲା ଲେପି ଦେସନ୍, ମୁର୍ଦାର୍ ସିଆଡ଼େ ଯାଏସି, ମାହେଜି ଟୁକେଲେ ଘରକେ ଲେହେଟିସନ୍, ଇନ ଖନ୍ଦା କୁଲା ଥୁଆ ହେଇଥିସି। ଗାଁର ମରା ବୁହି ଆନି ଛନେ ଉହ୍ଲାସନ୍, ଲେପି ହଲ୍ଦି ମଇଲା, ମାହେଜି ଟୁକେଲେ ଘର୍ ଲେହେଟିସନ୍, ଇନ ଛାଡ଼ି ଖନ୍ଦା କୁଲା। ରାଏତ୍ ବିକାଲେ ସମସନ୍ ଚୋର୍ ଗାଁ ଖୁଏଲ୍ ହେଲେ ଛିନା, ଇ ଗଛ୍ ତଲେ ହେସି ଭାଗବଟା, ଟଙ୍କା ସୁନା ଖୁରି ଗିନା। ରସିଆ ଟାକ୍ସି ରସିଆନ୍ କେ ତ ମାଛି ଅନ୍ଧ୍ରିଆ ବେଲେ, ଉଧଲିଆ ଯିବେ ସତ୍ କରସନ୍ ଇ ବରଗଛ୍ ତଲେ। ଦେଖୁଛେ, ଜାନୁଛେ, ଶୁନୁଛେ, ଗୁନୁଛେ, ନାଇଁ ଫୁଟେ ତାର୍ କାପୁ। ତାର୍ ଟୁଣ୍ ନାଇଁନ। ଟୁଣ୍ ଥିତା ବଲେ କାଣା କାଣା କହେତା, ହେଲେ ଗାଁର ଘଟଣା ସବୁ ଦେଖୁଛେ, ଜାନୁଛେ, ଶୁନୁଛେ, ଗୁନୁଛେ, ନାଇଁ ଫୁଟେ ତାର୍ କାପୁ। କିଛି କହେ ନାଇଁ, ଗାଁର କୁନ୍ଦା ସାକ୍ଷୀ ହେଇ ସେ ଟେକି ଅଛେ ମା ବପୁ। ଗାଁର କୁନ୍ଦା ସାକ୍ଷୀଟେ ଏଇଟା। ଢୋଡ଼ ବରଗଛ। ହଁ, ଢୋଡ଼ ବରଗଛ। ଇନୁ ବସିକରି ଆପଣ କେତେ ବରଷ ହେଲା ଲେଖୁଛନ୍? ମୁଇଁ ଇନୁ 82 ସାଲୁ ମୋର୍ ଆରମ୍ଭ ହେଲା, 90 ସାଲୁ ଲେଖା ଆରମ୍ଭ ହେଲା। ତ ତାର୍ ଆଘନୁ ମୋର୍ ଜନ୍ମଗତ ଲକ୍ଷଣ ଏ ଯେ ସବୁ ଗୀତ ଗାଉଥିନି, ସବୁ ଶୁଣୁଥିନି, ଧୁନକେଲ୍ ବଜଉଥିନି। ମୋର୍ ଅଜା ବଜଉଥିଲା ଧୁନକେଲ୍, ଦେବୀମାନକେ ଆବାହନ କରୁଥିଲା, ଅଛେ ତେଲ୍ ହେନ ଧୁନକେଲ୍। ସେ ଧୁନକେଲ୍ ବଜେଇକରି ଗୀତ ଗାଉଥିନି। ହାଁଡ଼ିର୍ ଉପରେ ଗୁଟେ କୁଲା, କୁଲାର୍ ଉପରେ ଧୁନ୍, ଧୁନର୍ ଉପରେ ସେ କେଲ୍ ରେତିକରି ବଜାସୁଁ। ଆଚ୍ଛା। ହେଟା ବି ଗାଉଥିନି ଗୀତ୍। ସବୁ ଗୀତ ମାନେ କେନ୍ କଳାକେ ନାଇଁ ପଶି ବୋଇଲେ ସବୁ କଳାକେ ପଶିଛେଁ। ମାନେ ଆପଣ 16 କଳାରେ ପରିପୂର୍ଣ୍ଣ। ହଁ, ତ ହେନ୍ତା ହେଇକରି କବିତାଟା ଲେଖ୍ଲି 90 ସାଲୁ। ଆର୍ 90 ସାଲନୁ ହେ ଫଟୋ ଫୁଟା ଅଛେ ବି। ଆପଣଙ୍କୁ କେତେ ବୟସ ହେଲା? 76 ବରଷ ହେଲା। 76। ହଁ, 76। 50 ସାଲେ ମୋର୍ ଜନ୍ମ। 1950ରେ ଜନ୍ମ, ମାର୍ଚ୍ଚ 31 ତାରିଖ। ମାର୍ଚ୍ଚକେ 75 ପୁରିଗଲା, ଇଆଡ଼କେ 76 ଲାଗୁଛି ସବୁ। ଆପଣ ନୂଆ ପିଢ଼ି ଲାଗି କାଣା କହେବାକେ ଚାହେଁବେ? ନୂଆ ପିଢ଼ି ଲାଗି ଚାହୁଁଛେଁ, ମୋର୍ ଲେଖେଁ ମା ସମଲେଇ ଶହ ଶହ ହଲଧର ନାଗ ଜନମ୍ ଦଉ। ଆମର୍ ମାଟିର୍ ଭାଷା, ସାହିତ୍ୟ, କଳା, ସଂସ୍କୃତି, ପରମ୍ପରାକେ ବଞ୍ଚେଇ କରି ରହନ୍। ମାନେ ବିଗିଡ଼େଇ ନାଇଁ ଦଉନ୍। ବିଗିଡ଼ି ଗଲେ ସମାଜ ବିଗିଡ଼ି ଯିବେ ସବୁ। ଅସୁର୍ ପାଲଟି ଯିବେ, ସୁର୍ ନାଇଁ ରହେ ଆରୁ। ଅସୁର୍ ପାଲଟି ଯିବେ। ତେଣୁକରି ନିଜର୍ ମାଟିର୍ କଳା, ସଂସ୍କୃତି, ପରମ୍ପରାଟା ଯେନ୍ ମହାନତା ଅଛେ, ସେଟା ବଞ୍ଚିକରି ରହୁ। ଆଏବା ଦିନର୍ ପିଢ଼ିମାନେ ମୋର୍ ସାହିତ୍ୟକେ ଅନୁକରଣ କରୁନ୍, ଦେଖୁନ୍, ହଲଧର ନାଗ କାଣା ଲେଖିଛେ, ସେଟା ଦେଖୁନ୍, ଆର୍ ଦେଖୁଛନ୍ ବି ଲୋକେ। ଆଉ ଇହାଦେ ପାଠ୍ୟ ପୁସ୍ତକ ବି ହେଇକରି ଚଲଲାନ। ଚଲଲାନ। ଆପଣ ଯେତେବେଳେ ଅଲଗା ଜାଗାକେ ଯାଏସନ୍, ସେତେବେଲେ ହୁଏତ ବହୁତ ଜଣ ଆପଣଙ୍କର ଲାଙ୍ଗୁଏଜଟାକେ ବୁଝି ନାଇଁ ପାରନ୍, ଆପଣଙ୍କ ଭାଷୀକେ ବୁଝି ନାଇଁ ପାରନ୍। ହଁ। ତ ସେତେବେଲେ ଆପଣ ସେନେ କେନ୍ତା ତାଙ୍କର ସାଙ୍ଗେ କଥା? ଦେଖୁନ୍, ବମ୍ବେକେ ଯାଇଥିଲି, ରାଷ୍ଟ୍ରୀୟ ଜୀବନ ବୀମା ଗୁଟେ ପୁରସ୍କାର ଦେଇଥିଲେ। ବମ୍ବେରେ, ମେଘାଳୟକେ ଯାଇଥିଲି, ନେହୁ ୟୁନିଭର୍ସିଟିକେ, ମାନେ ଯେନ୍ଠାନ୍କେ ଗଲେ ପର୍ଦା ଗୁଟେ ଖଞ୍ଜା ହେସି। ଆର୍ କମ୍ପ୍ୟୁଟରରେ ଫିଟ୍ ହେଇଗଲାନ। ଇଂଲିଶ ଟ୍ରାନ୍ସଲେସନ୍ ଲଗାବେ, ହିନ୍ଦୀ ଟ୍ରାନ୍ସଲେସନ୍ ଲଗାବି ବେଲେ, ତାମାନେ ସେ ପର୍ଦାରେ ତାର୍ ହିନ୍ଦୀ କି ଇଂଲିଶ ବାହାରି ଯିବା, ମୁଇଁ ଯାହା କହୁଥିମି। ଆଉ ତାପରେ କମ୍ପ୍ୟୁଟର ସେଟା କହିଦେବା। ତେବେ ସେମାନେ ବୁଝି ପାରୁଛନ୍। ବମ୍ବେରେ ରାଷ୍ଟ୍ରୀୟ ଜୀବନ ବୀମା ଗୁଟେ ପୁରସ୍କାର, 1.5 ଲକ୍ଷ ଟଙ୍କାର ପୁରସ୍କାର ଦେଇଥିଲେ, ରୂପାର ମାନପତ୍ର ସେ ଦେଇଛନ୍। ଏଠାନେ ସାରା ଭାରତରୁ ଗୁଟେ ଗୁଟେ କବି ଆଇଥିଲେ। ଆଉ ମୋର୍ ପାଖେ ପଢ଼ିଥିଲେ, ଚୌକିମାନଙ୍କୁ ନାଁ ଲେଖା ହେଇଥାଏ। ମୋର୍ ପାଖେ ପଢ଼ିଥିଲେ କଂଗ୍ରେସର ଯେନ୍ ମୁଖ୍ୟମନ୍ତ୍ରୀ ଥିଲେ, ସିଂ କି ନା, ପଞ୍ଜାବୀ ଜଣେ ପ୍ରଧାନମନ୍ତ୍ରୀ ଥିଲେ ଯେ, ମନମୋହନ ସିଂ। ମନମୋହନ ସିଂ। ମନମୋହନ ସିଂ ଗୁଟେ ବଢ଼େ କବି, କେତନି କେ ବଢ଼େ କବି। ତାକର କବିତା ମୁଇଁ ତ ମୋର୍ ବୋଧେ ମନେ ରହିଗଲା, ସେ ଏଡ଼େ ସୁନ୍ଦର ସୁନ୍ଦର କବିତା କହୁଥିଲେ ଯେ କହି ନି ହୁଏ। ସେ କିନ୍ତୁ ରାଜନୀତିକେ ପଶଲେ ସିନେ, କିନ୍ତୁ ଭଲ୍ କବି। रोड मकान पक्का हो जाती है, मगर आदमी सब कच्चा हो जाती है। ସେତେବେଲେ ରୋଡ଼ ମକାନ ଯେତେବେଲେ କଚ୍ଚା ଥିଲା, ଆଦମୀ ସବ୍ ପକ୍କା ଥିଲେ। ଇହାଦେ ରୋଡ଼ ମକାନ ପକ୍କା ହେଇଗଲା ବେଲେ ଆଦମୀ ସବ୍ କଚ୍ଚା ହେଇଗଲେ। ଆର୍ ସେ ମହାତ୍ମା ଗାନ୍ଧୀ କି ରାମକୃଷ୍ଣ ପରମହଂସ କି ବିବେକାନନ୍ଦ, ଚୈତନ୍ୟ ଠାକୁର କି ବଲ୍ଲଭ ଭାଇ, ସର୍ଦ୍ଦାର ପଟେଲ ନାଇଁ ବାହାରନ୍, ଆର୍ ନାଇଁ ବାହାରନ୍। ରୋଡ଼ ମକାନ କଚ୍ଚା ଥିଲା ବେଲକେ ଆଦମୀ ସବ୍ ପକ୍କା ଥିଲେ। ଇହାଦେ ରୋଡ଼ ମକାନ ପକ୍କା ହେଇଗଲା, ଆଦମୀ ସବ୍ କଚ୍ଚା ହେଇଗଲେ। ତେଣୁକରି ମୁଇଁ ଚାହୁଁଛେଁ, ମା ସମଲେଇ ଠାନେ ବିନତି କରୁଛେଁ, ମା, ମୋର୍ ଲେଖେଁ ହଲଧର ନାଗ ଶହ ଶହ ଜନମ ଦେ ଇ ମାଟିରେ। ଆର୍ ମୋର୍ ସାହିତ୍ୟକେ ଦେଖି ଅନୁକରଣ କରୁନ୍, ଆମର୍ ଭାଷା, ସାହିତ୍ୟ, ସଂସ୍କୃତି, କଳାର କେତେ ମହାନତା ଅଛେ। ନିଜର୍ ମା ମାଟି ଆର୍ ମାତୃଭାଷାକେ ବଞ୍ଚେଇ ରଖୁନ୍। ଆଏବାର୍ ପିଢ଼ି ଲାଗି ମୋର୍ ସନ୍ଦେଶ ଏଇ ଗୁଟେ ଜିନିଷ୍ ଏ। ଆପଣ ଆମର୍ ଲାଗି ବହୁତ ସମୟ ଦେଇଛନ୍, ସମାଜ ଲାଗି ବହୁତ କିଛି କରିଛନ୍। ଆମେ ଆଶା କରୁ ଆଗକେ ସବୁବେଳେ ଆପଣ ସଫଳ ହଉନ୍ ଆଉ ସମସ୍ତଙ୍କୁ ଏନ୍ତା ଆଶୀର୍ବାଦ ଦଉଥାଉନ୍। ସବୁବେଲେ ମୋର୍ ଆଶୀର୍ବାଦ ଅଛି, ସବୁବେଲେ। ରହୁନ୍ ଏମାନେ। ଅନ୍ୟ ଭାଷାରେ, ଇହାଦେ ସବୁ ଭାଷାରେ ଟ୍ରାନ୍ସଲେସନ୍ ବି ହେଲାନ, ସେମାନେ ବୁଝିପାରୁଛନ୍।